ରକ୍ତ ଝର ଝର ଲାଲ କରେ ମୁରାରୀ, ଗିରି ଗିରି ନାଦ କମ୍ପାଏ ବ୍ରହ୍ମାଣ୍ଡ, ଭୟେ କମ୍ପିତ ମେଦିନୀ ଗୋ ମା। ନାମ ତୋ ସିଂହବାହିନୀ ମା ଗୋ, ଇଷ୍ଟଦେବୀ ମା ଭବାନୀ ଗୋ। ଭୟଙ୍କର ରୂପ ମାଗୋ ପୁରେ ପୁରେ ପଶି କରୁଛି ନାଥ ମାଗୋ, ଇଷ୍ଟଦେବୀ ମା ଭବାନୀ ମାଗୋ, ମା ବିନ୍ଧ୍ୟବାସିନୀ ମାଗୋ, ଜୟ ମା ବିନ୍ଧ୍ୟବାସିନୀ। ଜିଭ ଲହ ଲହ, ମୁଖ ଦହ ଦହ, ଅଗୋଚର ମୋହିନୀ, ନାକେ ଧର୍ଷିଣୀ, କାନେ ଶୋଭିନୀ, ନାନା କୁସୁମେ ସୁମନ୍ଦିନୀ ଗୋ ମା। ନାମ ତୋ ସିଂହବାହିନୀ ମାଗୋ, ଇଷ୍ଟଦେବୀ ମା ଭବାନୀ ମା, ଜୟ ମା ବିନ୍ଧ୍ୟବାସିନୀ। ରାମକୁ ବିପତ୍ତି ପଡ଼ିଲା ବେଲେ, ନାଗ ବନ୍ଧନରୁ ଫେରିଲୁ ହେଲେ। ଦୁର୍ଗତି ନାଶିନୀ ଜମ୍ବୁ କପାଳ, ଗୋମା ରାମଚଣ୍ଡୀ ନାମ ହେଲ ମାଗୋ, ପାଟନାଗଡ଼ ପାଟରାଣୀ ଓ ମା ଭବାନୀ ମାଗୋ, ଇଷ୍ଟଦେବୀ ମା ଭବାନୀ। ଖଡ଼୍ଗ ଖର୍ପର ତ୍ରିଶୂଳ ମୁଦ୍ଗର ଗଦା ପଦ୍ମେ ଭୁଜେ ଶୋଭିତା, ଜଟେ ଭୁଜଗିତ ଭୁଜଙ୍ଗ ଭୃକୁଟି ସୁମଙ୍ଗଳାୟିକା ଗୋ ମା। ତ୍ରିପୁର ସୁନ୍ଦରୀ ସୁରନାୟିକା ମା। ରତର ଭଜନେ କି ବୁଲୁଥାଉ, ମହିଷ ସାଗର ମଣିଷ ଖାଉ ମା। ତୋର ଭଜନେ ନାହାନ୍ତି କେହି, ଗୋମା ସଂସାରେ ଛନ୍ତି ଯେତେ ଦେହ ବହି ମା ଗୋ, ଇଷ୍ଟ ଦେବୀ ମା ଭବାନୀ ମା ଗୋ, ଜୟ ମା ବିନ୍ଧ୍ୟବାସିନୀ ମା ଗୋ, ଜୟ ମା ବିନ୍ଧ୍ୟବାସିନୀ। बोलो इंद्रगिरिवासिनी देवी की, बोलो इंद्रगिरिवासिनी देवी की, चुचुरीपाड़ा ग्राम देवा देवी की, कान्हा भैरव की, भारत माता की, भारत माता की, 1.25 लाख बिंझार समाज की। ଆଉ ଏହି କହ୍ଲାର ତୁମର ନେତାଜୀ ମାନେ ଆଜ ଏହି ବରିହା ସମାଜ କେ ହିତ ମେ आवत हैं और हमारे बाला है, बरिहा समाज की आज उपस्थित है। विंध्यवासिनी माता की जय। माँ शेरावाली की जय। हाँ, सामने अपन मंच में हमर आदिवासी नेताजी मन आदर से आ चुकन हे। और जतकी भी हम अपन हमर जतका भी है, हर मन अपन आदर के साथ बैठी अपना अपना जगह में। बाहर से भी आए हैं बुजुर्ग सियान मन और छोटे छोटे नाने मोने लइका मन। आदिम मन सुनथन नेता, नेता, नेता का सुनथन झगड़ा से, लेकिन कान में सुनथन, आँखी नहीं देखन, तो आओ, ऐसे ऐसे मन आज भाग गया और तब तक आज हमारे आम जन से लाख मत में लेकर कोशिश करें, आने करें। विंध्यवासिनी देवी की, विंध्यवासिनी देवी की। आदमी मन लेके चलत हे और यहाँ तक पहुँच हमन ला मंत्री तक के, विधायक तक के, हर मंत्री से मन के पहुँच हे, हर मंत्री से भेंट हे, तेन आदमी हमर बरिहा समाज के भी कोई कोई व्यक्ति ऐसे हवय, वो व्यक्ति मन हमर सामने आवत हे, वही मत में आके आप मन के बीच में पधारे, जौन कि हमर लाट सभापति कथे, हमर बरिहा समाज के लास्ट बड़े, हमर बरिहा समाज के सभापति, यानी कि हमर लास्ट सबसे ला देख रेख करे बर आज वो है, वो आदमी आ चुके हैं। फिर कुर्सी के बढ़िया कति आप मन नाम ला सुनत हो, तेन ला आज आदमी मन ला, आज वो मन ला देखाओ कि आज पहचान कराओ, ये मन हमारा तो बरिहा समाज कुछ आगे बढ़ाओ, आगे बढ़ाओ, ऐसे कहा करके हर प्रकार के व्यवस्था में जहाँ की हमार बहुत अच्छे की हम कुछ गलती स्वीकार करो, इस प्रकार के बहुत अच्छा सब जाके अपन अपन मन ला, तेन ला, ये हमारा बहुत प्यारा है, तो हमारे बढ़िया भाई के पास के आप लोग कहीं से कहते हो कि जो कथे सुने हो कि ये कथे कि अब एक पहली बार है कि अपने आप माने कि कुर्सी के बराबर के मजार सभापति है और दो नंबर में है, ये जवाहर थे, ये है, ये सब हमारे समाज का विकास ला बढ़ाए बर मिस्त्री हम लोग बनाए हैं। ଆଉ ନୀତି ନିୟମରେ ସବୁଥିରେ ବଦଳାव ହେଇକି ନୀତି ନିୟମରେ ଚଲବ, ତ हमर मन के बढ़िया समाज ही तुमको आगे विकास बढ़बो। ସେ ଜାନିକି ଗୋଟେ कहावत है कि हमन जब पढ़ल लिखल, हमन आगे बढ़न, हमन तेजी कर दिमाग ला, तो इससे हमन कुछ बार बार आने वाला समय का और बढ़ाए की कोशिश करन। ये कहा करके आज हमारे नेता अभी सामने आ चुके हैं। विंध्यवासिनी देवी की गुरु स्थान मन हमन बीच में पधारे हैं। कुछ समय के लिए हमन के आगमन हुई, स्वागत हुई। आप मन पहचान करहू जरूर, आप मन के बीच में बात हुई है ना, नाम हरी मतलब। तो हम बैठे हैं कि हमर बढ़िया समाज के आदमी है, ऐसे लेके पहचान करहू, दुख पड़े नहीं, बहुत ज्यादा होही कुछ जगह में, तो कम से कम आवाज करहू, वहाँ तक मन पहुँच के काम ला तुमन के सहयोग करे बर और करत हैं। काबर कि है ना, जब पानी का ଆଜିକାର ମୁଖ୍ୟ ଅତିଥି ଶ୍ରୀମାନ ସର୍ବଭାରତୀୟ ସ୍ତର ସଭାପତି ମହୋଦୟ ଶ୍ରୀମାନ ହୃଷିକେଶ ବରିହାଜୀ, ଉପସ୍ଥିତ ସମସ୍ତ ସମାଜ ଭାଇ, ମା ମାଉସୀ। ସର୍ବପ୍ରଥମେ ମୁଁ ଆମ ସର୍କଲର ପୂର୍ବତନ ସଭାପତି ମହୋଦୟ ଶ୍ରୀମାନ କୁବେର ବରିହାଙ୍କୁ ଆମନ୍ତ୍ରିତ କରିବି। ସଭାପତି ମହୋଦୟ ଏବଂ ସର୍ବଭାରତୀୟ ବିଞ୍ଝାଲ ସମାଜର ସମ୍ପାଦକ ମହୋଦୟ, ଜିଲ୍ଲା ନୂଆପଡ଼ା ଆଦିବାସୀ ମହାସଂଘର ଦୁଇଠାରୁ ଆଦିବାସୀ ନେତା, ସଭାପତି ଏବଂ ସମ୍ପାଦକ ମହୋଦୟ ଏବଂ ବୋଡେନ ବ୍ଲକରୁ ଆଦିବାସୀ ଉପସଭାପତି ମହୋଦୟ ଏବଂ ନୂଆପଡ଼ା ଅନ୍ତର୍ଗତ ଦ୍ୱିତୀୟ ନମ୍ବର ବିଞ୍ଝାଲ ସମାଜ ସର୍କିଟର ସଭାପତି ମହୋଦୟ, ଦଲ୍ଲୀମୁଣ୍ଡା ଗ୍ରାମ ପଞ୍ଚାୟତ ବିଞ୍ଝାଲ ସମାଜ ପଞ୍ଚାୟତ ସଭାପତି ମହୋଦୟ ଏବଂ ଛତିଶଗଡ଼ରୁ ଆସିଥିବା ସମାଜସେବୀ ମହୋଦୟ ଏବଂ ସହ ସମ୍ପାଦକ ମହୋଦୟ ଏବଂ ସଭାପତି ମହୋଦୟ, ସଙ୍ଗେ ସଙ୍ଗେ ଏବଂ ଆମ ଅଞ୍ଚଳର ଜିଲ୍ଲା ପରିଷଦ ମଧ୍ୟ ପଦବୀରେ ଅଳଙ୍କୃତ ଅଛନ୍ତି ଶ୍ରୀମାନ ଭାନୁ ପ୍ରତାପ ମାଝୀଜୀଙ୍କୁ ମୁଁ ଆଶାରାମ ବରିହାଙ୍କୁ ନିବେଦନ କରିବି, ସେ ଫୁଲମାଲା ଦେଇ ସ୍ୱାଗତ ସମ୍ବର୍ଦ୍ଧନା କରି। ଉପସ୍ଥିତ ଥିବା ସମସ୍ତ ଜନସାଧାରଣଙ୍କୁ ନିବେଦନ, କରତାଳ ଦେଇ ଆମ ଅଞ୍ଚଳର ସୁନାମଧନ୍ୟ ଆଦିବାସୀ ଯୁଝାରୁ ନେତାଙ୍କୁ ସ୍ୱାଗତ କରିବେ। ଆଦିବାସୀ ମହାସଂଘର ସଚିବ ସମ୍ପାଦକ ଶ୍ରୀମାନ ବାଲକୃଷ୍ଣ ଭୋଇଜୀ, ତାଙ୍କୁ ସମସ୍ତେ କରତାଳି ଦେଇ ଜୋରଦାର ସ୍ୱାଗତ କରିବେ। ଏବଂ ବୋଡେନ ବ୍ଲକର ଆଦିବାସୀ ଭାଇସ୍ ପ୍ରେସିଡେଣ୍ଟ ବା ଉପସଭାପତି ଆଜ୍ଞା ଶ୍ରୀମାନ ଲକ୍ଷ୍ମଣ ଭୋଇଙ୍କୁ ସ୍ୱାଗତ ସମ୍ବର୍ଦ୍ଧନା ପାଇଁ ଆମ ଅଞ୍ଚଳର ଆଜି ଏଇ ଇଏ ହେଉଛନ୍ତି ମୋ ସମ୍ପର୍କୀୟ ଚାଚା ମଧ୍ୟ। ତାଙ୍କୁ ଯେ କୌଣସି ମୁହୂର୍ତ୍ତରେ ଆମ ସମାଜର ମଙ୍ଗଳ ପାଇଁ ଫୋନ୍ ମାଧ୍ୟମରେ ସମ୍ପର୍କ କଲେ ମଧ୍ୟ ସେ ଯେତେ କିଛି ଥିଲେ ସୁଦ୍ଧା ଆମ କଥାକୁ ରଖନ୍ତି ଏବଂ ଫୋନ୍ କଲେ ସବୁ। ଆମ ଗହଣରେ ଉପସ୍ଥିତ ବା ମଞ୍ଚାସୀନ ଥିବା ସମସ୍ତଙ୍କୁ, ଆମ ମଞ୍ଚରେ ମଞ୍ଚାସୀନ ଅଛନ୍ତି, ସମୟକୁ ଅନୁଧ୍ୟାନ କରି ସମସ୍ତଙ୍କୁ ତାଙ୍କ ନାମ। ଇଏ ହେଉଛନ୍ତି ଆମ ଆଦିବାସୀ ସଂଘର ବ୍ଲକ ସଭାପତି ଶ୍ରୀମାନ କାର୍ତ୍ତିକେଶ୍ୱର ମଲ୍ଲିକ, ଖରିଆର ବ୍ଲକ। ଶ୍ରୀମାନ କାର୍ତ୍ତିକେଶ୍ୱର ମଲ୍ଲିକ, ଶିକ୍ଷାବିତ୍। ତାଙ୍କ ନାଁ ତ ମୁଁ ଜାଣିନି। ସର୍କଲ ସ୍ତରୀୟ ଉପସଭାପତି ମହୋଦୟ ଶ୍ରୀମାନ କୁବେର ବରିହାଜୀ। ପଛପଟରେ ଅଛନ୍ତି ଆମ ମଞ୍ଚରେ ମଞ୍ଚାସୀନ ଥିବା ଦାୟିତ୍ୱ ବହନ ତୁଲାଇବା ପାଇଁ ଆମ ଖରିଆର ବ୍ଲକର ବା କନ୍ଧ ଅନୁରୋଧ କରିବି, ଆଜିକାର ଏହି ପରିଚାଳନା ଦାୟିତ୍ୱ ବହନ କରିବେ ଶ୍ରୀମାନ କାର୍ତ୍ତିକେଶ୍ୱର ମଲ୍ଲିକ। ସର୍ବଭାରତ ସ୍ତର ସଭାପତି ହୃଷିକେଶ ବରିହା ମହୋଦୟ, ଏଠାରେ ଉପସ୍ଥିତ ଥିବା ସର୍ବଭାରତୀୟ ସ୍ତରର ସମ୍ପାଦକ, ଏଠାରେ ଉପସ୍ଥିତ ଥିବା ଜିଲ୍ଲା ଆଦିବାସୀ କଲ୍ୟାଣ ସଂଘର ପୂର୍ବତନ ସଭାପତି ଏବଂ ପଶ୍ଚିମ ଓଡ଼ିଶାର ଉପସଭାପତି, ବର୍ତ୍ତମାନର ଏ ଅଞ୍ଚଳର ଜିଲ୍ଲା ପରିଷଦ ସଭ୍ୟ ଶ୍ରୀ ଭାନୁପ୍ରତାପ ସିଂ ମାଝୀ ମହୋଦୟ, ଏଠାରେ ଉପସ୍ଥିତ ଥିବା ଆଜିର ମୁଖ୍ୟ ବକ୍ତା, ଜିଲ୍ଲା ଆଦିବାସୀ କଲ୍ୟାଣ ସଂଘର ସାଧାରଣ ସମ୍ପାଦକ ଏବଂ ପଶ୍ଚିମ ଓଡ଼ିଶାର ଆଦିବାସୀ କଲ୍ୟାଣ ସଂଘର ସମ୍ପାଦକ ଶ୍ରୀ ବାଲକୃଷ୍ଣ ଶବର ମହୋଦୟ, ଏଠାରେ ଉପସ୍ଥିତ ଥିବା ବୁଡ଼େନ ବ୍ଲକର ଉପସଭାପତି ଆଦିବାସୀ ସଂଘର ଲକ୍ଷ୍ମଣ ଭୋଇ ମହୋଦୟ, ଆମ ଗହଣରେ ଉପସ୍ଥିତ ଥିବା ମାନ୍ୟବର ମନ୍ତ୍ରୀ ଜୟ ଧନିକା ମହୋଦୟ, ଆମ ଗହଣରେ ଉପସ୍ଥିତ ଥିବା ବିଧାୟକ ପ୍ରତିନିଧି, ଏଠାରେ ଉପସ୍ଥିତ ଥିବା ସମ୍ପାଦକ ଏବଂ ଉପସ୍ଥିତ ସମସ୍ତ ଅତିଥିବୃନ୍ଦ, ମୋ ସମ୍ମୁଖରେ ଥିବା ମା ଭଉଣୀ, ଏ ଅଞ୍ଚଳରେ ଆସିଥିବା ବିଣ୍ଢାଲ ସମାଜ, ବରିହା ସମାଜର ସମସ୍ତ ଧ୍ୟାୟାମି ମାତେ ଶ୍ରୀ ବିନ୍ଧ୍ୟବାସିନୀ। ଓଁ ବିଣ୍ଢାଲ ସମାଜ, ଓଁ ସର୍ବଭାରତୀୟ ସର୍ବବିଦ୍ୟାନ ସମାଜ, ସାରା ବିଶ୍ୱ କଲ୍ୟାଣ ସକାଶେ ନୂଆଖାଇ ପର୍ବ ଉପଲକ୍ଷେ ବିନ୍ଧ୍ୟବାସିନୀ ମାତେ ନମଃ। ସର୍ବସାମୂହିକ ସମାଜାର୍ଥେ ଓଁ ପୁଷ୍ପାଣି ସମର୍ପୟାମି। बोलो माता विंध्यवासिनी की, बोलो माता विंध्यवासिनी की, माता विंध्यवासिनी की, बोलो विंध्यवासिनी बिंजाल समाज की, विंध्यवासिनी माता श्री बिंजाल समाज की, विंध्यवासिनी श्री विंध्यवासिनी बिंजाल समाज की, बरिया समाज की, बरिया समाज की, आदिवासी समाज की, आदिवासी समाज की, अपना अपना पिता माता की, अपना अपना पिता माता की। बोलो भारत माता की, भारत माता की, विंध्यवासिनी समाज की, विंध्यवासिनी बंजारा समाज की। ବିହାର ସମାଜ ଭାଇମାନେ ବି ଅଛନ୍। ମା ଆମକେ ଏନ୍ତା ଆଜ୍ ବନ୍ଧନରେ ବାନ୍ଧିଛନ୍। ଆଉ ସବୁ ତାର୍ ସନ୍ତାନ ମାନକେ ଗୁଟେ ଜାଗାନ ବସିକରି ନୂଆଖାଇ ଚୁରା ଆଉ ନୂଆ ତିହାର ମାନବାର୍ ଲାଗି ଆଏଜ୍ ଆମକେ ବହୁତ ସୁବୋଧ ଦେଇଛନ୍। ତ ଆଉ ଗୁଟେ ଧନ୍ୟ କରମି ଆମର୍ ଚୁଚୁରିପେନ୍ ଗ୍ରାମବାସୀ ଭାଇମାନକୁ କି ଆଏଜ୍ ମା ବିରାଜମାନ କରିଛନ୍ ଚୁଚୁରିପେନ୍ ଠାରେ, ତାଙ୍କର ପୂଜା ଅର୍ଚ୍ଚନା ଚାଲୁଛେ, ବହୁତ ଖୁସି ଲାଗୁଛେ। ଚୁଚୁରିପେନ୍ ଗାଁରେ ସବୁବେଲେ ଗହଲ ଚହଲ ଆଉର୍ କେତେ ହୁଲାହୁଲି, କେତେ ଖୁସିର କଥା ଲାଗୁଛେ। ହେଲେ ଆଉ ବି ତ ସବୁ ବି କିଛି ହେଇପାରବା, ହେଲେ ଇ ନୂଆଖାଇ ପର୍ବ ଥି ଯେନ୍ତା କି ଆମେ ମା ଆମକେ ଯୁଡ଼ି ଦେଇଛେ ଯେ ଗୁଟେ ଜାଗାନ ବସିକରି ନୂଆ ଖାଏମା, ବହୁତ ସୁନ୍ଦର, ବହୁତ ଖୁସି ବି ଲାଗୁଛେ। ସେନ୍ତା ମୋର୍ ସର୍କଲ ତରଫରୁ ମୁଇଁ ଗୁଟେ କଥା କହେବାର୍ ଲାଗି ଚାହୁଁଛେଁ ଯେ ଜାତି ସମାଜର କାରବାର ହେଲେ ସବୁ ଭାଇମାନେ ଏନ୍ତା ଯୁଡ଼ି ହେଇକରି ଇ ଆମର୍ ସମାଜକେ କେନ୍ତା କରି ଆଗକେ ବଢ଼ାମା, କେନ୍ତା କଲେ ଆଗକେ ଯାଇକରି ଆମେ ସୁବିଧା ହିସାବରେ ଚଲି ପାରମା, ଇ ଜିନିଷକେ ସମସ୍ତେ ବିଚାର କରିକରି ଏକମତ ହେଇକରି ନେଲେ ଆଗକେ ହେବା। ଆଉ ଆଏଜ୍ ଏତେ ଖୁସିର କଥା ଯେ ଆମର ସର୍ବଭାରତୀୟ ଲାଟ ସଭାପତି ମାନ୍ୟବର ହୃଷିକେଶ ବରିହାକେ ଆମେ ଆମର ମା ପୂଜା ଅର୍ଚ୍ଚନା ଠାନେ ପାଇପାରିଛୁଁ। ବହୁତ ବହୁତ ଧନ୍ୟ, ବହୁତ ବହୁତ ଖୁସି ଲାଗୁଛେ। ତାର ସାଙ୍ଗେ ସାଙ୍ଗେ ଯିଏ କି ଆମ ନୂଆପଡ଼ା ଡିଷ୍ଟ୍ରିକ୍ଟର ଆଦିବାସୀ ସଂଘର ପ୍ରେସିଡେଣ୍ଟ ଭାନୁ ପ୍ରତାପ, ସେମାନକେ ବି ମା ଆମର ପାସକେ ଆନି ଦେଇଛନ୍। ସେମାନେ ବି ମାର ପୂଜା ଲାଗି ଦୌଡ଼ି ଆସିଛନ୍, ମାର ଆଶୀର୍ବାଦ ନେବାର ଲାଗି। ଆଉ ବହୁତ ଖୁସ କଥା ହେ। ଆଉ ତ କିଛି ଜହ କହବାର ଲାଗି ନାଇଁ ଚାହେଁ, ସମୟ କାଁ ହେଲା ଯେ ବହୁତ ଆଗକେ ପଳେଇ ଯାଇଛେ। ଉପସ୍ଥିତ ଯେ କି ଆମର ଅତିଥି ବୃନ୍ଦ ମାନେ ଅଛନ୍, ସେମାନଙ୍କର ମୁହଁ କିଛି ଦୁଇ ପଦ ଶୁନମା, ଯେ କି ଆମର ଲାଟ ସଭାପତି ହୃଷିକେଶ ବରିହା ଅଛନ୍ କି ଆର୍ ଆମର ଦିଗ୍ଦର୍ଶନ ହିସାବେ ନୂଆପଡ଼ା ଡିଷ୍ଟ୍ରିକ୍ଟର ଭାନୁ ପ୍ରତାପ ସିଂ ଅଛନ୍, ସେମାନେ କିଛି ଭଲ୍ ଭଲ୍ ଦିଗ୍ଦର୍ଶନ ଦେଖାବେ ଆଉ ସମାଜର ରୀତିଗତି ହିସାବେ ଆମର ଲାଟ ସଭାପତି କହେବେ। ମୁଇଁ ଅନୁରୋଧ କରୁଛେଁ ଯେ ଆମର ସେକ୍ରେଟାରୀ ମହୋଦୟ ସେମାନକେ ତ ଅନୁରୋଧ କରବେ, ହେଲେ ଜହ ଟାଇମ୍ ଆଉ ନି ମୋର୍ ବକ୍ତବ୍ୟକେ ମୁଇଁ ଦେଇକରି ସମୟକେ ନଷ୍ଟ ନି କରିକରି ସମସ୍ତଙ୍କୁ ମୋର୍ ଆଉ ଥରେ ନୂଆଖାଇ ଜୁହାର କରି ମୋର୍ ବକ୍ତବ୍ୟ ଶେଷ କରୁଛେଁ। ସମସ୍ତଙ୍କୁ ମୋର୍ ନୂଆଖାଇ ଜୁହାର। ଜୟ ମା ବିନ୍ଧ୍ୟବାସିନୀ ଦେବୀ କି, ଜୟ ମା ବିନ୍ଧ୍ୟବାସିନୀ ଦେବୀ କି, ଜୟ ମା ବିନ୍ଧ୍ୟବାସିନୀ ଦେବୀ କି। ଧନ୍ୟବାଦ ମନୋଲାଲ ବରିହା ମହୋଦୟ, ଆପଣଙ୍କର ସଂକ୍ଷେପରେ ଆପଣଙ୍କର ସଂସ୍କୃତି ପରମ୍ପରା ଉପରେ ଆପଣ କହିଲେ। ବର୍ତ୍ତମାନ ମୁଁ ନିବେଦନ କରିବି ଜୟ ଢୋଲକିଆ ମହୋଦୟ, ବିଶିଷ୍ଟ ସମାଜସେବୀ, ସେ ତାଙ୍କର ବକ୍ତବ୍ୟ ରଖିବେ। ଆଗେ ନେଇକରି ଯାଉ, ଆଉ କିଛି ବି ସାହାଯ୍ୟ ଆମର ତରଫରୁ କି ମନ୍ତ୍ରୀ ମହୋଦୟ ତରଫରୁ ଦରକାର ପଡ଼ିବ, ଆମେ 365 ଦିନ ଆଭେଲେବଲ ରହିବୁ ଆଉ ସମାଜ ଲାଗି ଉଦ୍ଧାର କରବା ଲାଗି ଯେ ବି ହେଇପାରେ ଆମର ତରଫରୁ ଆମେ କରମୁ। ଜୟ ହିନ୍ଦ, ଜୟ ଭାରତ, ବନ୍ଦେ ଉତ୍କଳ ଜନନୀ। ଅନୁରୋଧ କରୁଛି, ସେ ତାଙ୍କର ବକ୍ତବ୍ୟ ରଖିବେ। प्रेम से बोलो विंध्यवासिनी माता की, प्रेम से बोलो विंध्यवासिनी माता की। ଆଜ୍ ସମସ୍ତଙ୍କୁ ମୋର ନୂଆଖାଇ ଜୁହାର। ଭଲ୍ କଥା ଯେ ଆମର୍ ଗ୍ରାମ ପଞ୍ଚାୟତ, ଜାମପାଲି ଗ୍ରାମ ପଞ୍ଚାୟତ, ଚିତ୍ରିପାଲି ମନ୍ତ୍ରୀର ସଡନ ସିନାପାଲି ଗଭର୍ଣ୍ଣମେଣ୍ଟ ପ୍ରୋଗ୍ରାମ ହେଇଗଲା, ସେଥିର୍ଲାଗି ସେ ନିଜେ ମୋର୍ ଆଡୁ କ୍ଷମା ମାଗି ଦେବୁ ଟିକେ। ଆଉ ମୋର୍ ପୁଅକେ ପଠଉଛେଁ, ସେ ବି ଇହାଦେ ଆମର୍ ନୂଆପଡ଼ାର ବିଧାୟକ ପ୍ରତିନିଧି ଅଛନ୍, ଆଉ ତାଙ୍କର ଯେନ୍ଟା ଦାବି ଥିବା, ସେ ଦାବିଟା ସେ ମୋର୍ ଆଡୁ। ନୂଆଖାଇ ଭେଟ ଘାଟ, ଆମେ ଯେତେବେଲେ ନୂଆ ଖାଉଛୁ, ନୂଆ ଯେତେବେଲେ ଖାଉଛୁ, ତାରପରେ ନୂଆ ଖାଇକରି ଆମର୍ ରୀତି ଗୁଟେ ଚଲି ଆସୁଛେ ଯେ ନୂଆ ଖାଇ ପରେ ଗୁଟେ ଭେଟ ଘାଟ ହେସି। ଭେଟ ଘାଟ କେତେ କିସମର ଭେଟ ଘାଟ ହେସି। ପହେଲା କାଁ କରୁଥିଲେ, ଯେତେବେଲେ ଭେଟ ଘାଟଟା ବି ହଉଥାଏ, ନୂଆ ଖାଉଥିଲେ, ବାସି ଆସି ମା ଘର, ଶ୍ୱଶୁର ଘର, ଝି ଘର ଚଲୁଥିଲା କି ନାଇଁ? ଇହାଦେ କାଁ ହଉଛେ, ପରମ୍ପରାଟା ଦିନ ଦିନକେ ବଦଲି କରି ଏନ୍ତା ନୂଆଖାଇ ଭେଟ ଘାଟ କରି ସବୁ ଜାତି କରୁଛନ୍। ବାମନ ମାନେ କରୁଛନ୍, କୁନ୍ତା ମାନେ କରୁଛନ୍, ତେଲି ମାନେ କରୁଛନ୍। ଆଜ୍ ଯେନ୍ତା ବିଧାନସଭା ଚାଲୁଛେ, ଇଟା ଜହ ନୂଆଖାଇ ଭେଟ ଘାଟ କାଣା ଖୁସି ଆନସି? ଆମେ ଇନ ଯେନ୍ ଭେଟ ଘାଟ ହଉଛୁ, ଇନ ନାନୀ ନାନୀ ଭେଟ ଘାଟ ହେଲେ, ଭାଇ ଭାଇ ଭେଟ ଘାଟ ହେଲେ, ସଡୁ ସଡୁ ଭେଟ ଘାଟ ହେଲେ, ଇଟା ଜହ ଭାଇଚାରାକେ ବଢ଼ାବା ଦେସି, ବୁଝଲ କି? ତମେ କେନ୍ତା ଅଛ, ତମର ଚାଷ କେନ୍ତା ଅଛେ, ଇ ଜିନିଷଟା ଇନ ହେଇପାରସି, ପୂଜା ଗୁଜା ହେଇପାରସି, ନିଜର ସମାଜର ଲୋକମାନକେ ଭେଟି ପାରସନ୍। ନୂଆଖାଇ ଭେଟ ଘାଟର ଯେନ୍ ଇ ଜିନିଷଟା ରିଲେସନକେ ଜହ ବଢ଼ାସି। ବୁଝଲ କି? ଇଟାକେ ଏକା ନୂଆଖାଇ ଭେଟ ଘାଟ ଲାଗି ଆମେ ପାଳନ କରସୁଁ। ଆଉ ତାରପରେ ଯେତେ ବି ମଞ୍ଚାସୀନ ଅଛନ୍, ବକ୍ତା ମାନେ ଅଛନ୍, ସେମାନେ ଆଉ ତାକର ତାକର ସବୁ କହେବେ। ସମସ୍ତଙ୍କୁ ଧନ୍ୟବାଦ ଦେଇକରି ପବ୍ଲିକ ଆଉ ଥରେ ନୂଆଖାଇ ଜୁହାର କରିକି ମୋର୍ ବକ୍ତବ୍ୟଟା ଶେଷ କରୁଛି। ଜିଲ୍ଲା ଅନ୍ତର୍ଗତ ଜାମପାୟଣ ଗ୍ରାମ ପଞ୍ଚାୟତର ଚିତ୍ରିପାଲି ଗ୍ରାମ ପଞ୍ଚାୟତରେ ଏଟା ସର୍କଲ ନମ୍ବର 1 ବିଞ୍ଝାଲ ସମାଜର ନୂଆଖାଇ ଭେଟ ଘାଟ ଉପଲକ୍ଷେ ଉପସ୍ଥିତ ଥିବା ଆମର ସର୍ବଭାରତୀୟ ସ୍ତର ଲାଟ ସଭାପତି ଶ୍ରୀଯୁକ୍ତ ହୃଷିକେଶ ବରିହା, ସମ୍ମାନନୀୟ ମନ୍ତ୍ରୀ ଶ୍ରୀଯୁକ୍ତ ରାଜେନ୍ଦ୍ର ଢୋଲକିଆଙ୍କ ସୁପୁତ୍ର ଜୟ ଢୋଲକିଆ, ଆମର ଆଦିବାସୀ ସଂଘର ଶବର ଆଜ୍ଞା, ମାଝୀ ଆଜ୍ଞା, ମଲ୍ଲିକ ଆଜ୍ଞା ଏବଂ ମୋର୍ ଛୋଟ ବଡ଼ ଭାଇ ଭଉଣୀ, ମା ମାଉସୀ ସମସ୍ତଙ୍କୁ ମୋର୍ ନୂଆଖାଇ ଜୁହାର। ଏହା ନୂଆଖାଇ ମାଧ୍ୟମ ଗୋଟେ ଆମେ ସମସ୍ତେ ଆଜି ମିଶିଛୁଁ, ଏହା ଗୋଟେ ଏକତାର ପରିଚୟ। ଏମିତି ଆମର ପ୍ରତ୍ୟେକ ବର୍ଷ ହେବା କଥା, ଯାହାଦ୍ୱାରା ଆମେ ଦୁଃଖ ସୁଖ ସମସ୍ତଙ୍କୁ ଆମେ ଚିହ୍ନି ବି ପାରମା। କହବାର୍ ତ ବହୁତ ଅଛେ, ମୋର୍ ନ ଯେଇଥିଲେ ଆଜି ଗୁଟେ ଦୁଃଖର କଥା ବି ଆଏ। ଆମର୍ ବିଞ୍ଝାଲ ସମାଜର ଯିଏ ଥିଲେ ଭୂତ ପୂର୍ବତନ ଲାଟ ସଭାପତି ଶ୍ରୀଯୁକ୍ତ ଛେଲିଆ ବରିହା, ତାକର୍ ପୁତ୍ର ବଧୂଙ୍କର ଆଜ୍ ହଉଛେ ଦଶା। ତ ଆମର୍ ନ ଯେଇଥିଲେ ସେ ଆଜ୍ଞା, ସମର ଆଜ୍ଞା, ତ ଆମେ କହଲୁ ମା ବିନ୍ଧ୍ୟବାସିନୀ ଯଦି ଆମକୁ ଡାକବା, ଲାଟ ସଭାପତି ଆଉ ବିନ୍ଧ୍ୟବାସିନୀ ଦେବୀ କି, ବାର ଭାଇ ଭେଟକାର କି, ବାର ଭାଇ ଭେଟକାର କି। ଆଜି ନୂଆଖାଇ ଭେଟଘାଟ ଉତ୍ସବରେ ଉପସ୍ଥିତ ଥିବା ଏ ମଞ୍ଚରେ ମନ୍ତ୍ରୀ ରାଜୁ ଢୋଲକିଆଙ୍କର ସୁପୁତ୍ର ଜୟ ଢୋଲକିଆ ମହୋଦୟ, ଆଦିବାସୀ ସଂଘର ଶବର ଆଜ୍ଞା, ଆପଣଙ୍କର ଜିଲ୍ଲା ପରିଷଦ ସଭ୍ୟ ମାଝୀ ଆଜ୍ଞା ଏବଂ ମୋର୍ ସହିତ ଥିବା ଆମର ସର୍ବଭାରତୀୟ ବିଞ୍ଝାଲ ସମାଜର ସମ୍ପାଦକ ଆଶାରାମ ବରିହା ଏବଂ ମଞ୍ଚରେ ଉପସ୍ଥିତ ଥିବା ଆମ ସମାଜର ଏ ସର୍କଲ 1ର ସଭାପତି, ସମ୍ପାଦକ, କର୍ମକର୍ତ୍ତା ତଥା ସାମ୍ନାରେ ବସିଥିବା ଆମର ବରିହା ସମାଜର ମା ମାଉସୀ, ବନ୍ଧୁ, ଭାଇମାନେ, ସମସ୍ତଙ୍କୁ ଆଜି ଏ ନୂଆଖାଇ ଭେଟଘାଟରେ ସମସ୍ତଙ୍କୁ ମୁଇଁ ନୂଆଖାଇ ଜୁହାର। ଆଜି ମତେ ଖୁସିର ଦିନେ, ଆପଣମାନଙ୍କର ଲାଗି, ସମସ୍ତଙ୍କର ଲାଗି ଖୁସିର ଦିନେ। ଆମେ ମଞ୍ଚରେ ବସିଥିବା ଅତିଥିମାନକେ ଦେଖିକରି ମୁଇଁ ଗୁଟେ କଥା ପହଲାରୁ କହେସି, ଯେନ୍ଟା କି ଆମର ଆଶାରାମ ବରିହା ସମ୍ପାଦକ କହୁଥିଲେ ଆମର ବରିହା ସମାଜର, ମୁଇଁ ଆପଣମାନଙ୍କର ସର୍ବଭାରତୀୟ ସ୍ତରର ଲାଟ ସଭାପତି, ହୁଏତ ଭାଗ୍ୟ ଥିଲେ ଯାକି ଆପଣମାନଙ୍କର ଦର୍ଶନ ମିଲସି। ମୁଇଁ ସେଥିଲାଗି ଗୁଟେ ଯେନ୍ ସଭା ଗଲେ ପହଲା ଗୁଟେ କଥା କହେସି, ଭାଗ୍ୟ ଥିଲେ ଆପଣଙ୍କର ଦେହ ଦର୍ଶନ ମିଲବା, ଭାଗ୍ୟ ଥିଲେ ଆପଣଙ୍କର ରଜା ଦର୍ଶନ ମିଲବା, ଭାଗ୍ୟ ଥିଲେ ସମାଜ ଦର୍ଶନ ମିଲବା, ଗଙ୍ଗା ଦର୍ଶନ ମିଲବା। ଆଜି ଗୁଟେ ଆମର ସୌଭାଗ୍ୟର ଦିନେ ଆମର ସମାଜ ଭାଇମାନଙ୍କର ଲାଗି, ଆମର ଇ ଅଞ୍ଚଳ ଲାଗି, ନୂଆପଡ଼ା ଅଞ୍ଚଳ ଲାଗି, ଚିଚିରିପାନି ଗାଁ ଲାଗି ଗୁଟେ ବହୁତ ସୌଭାଗ୍ୟର ଦିନେ ଯେ ଆମେ ଗୁଟେ ମଞ୍ଚରେ ସବୁ ପ୍ରକାର ଲୋକମାନକେ ଆମେ ଦର୍ଶନ କରୁଛୁଁ। ଇନ ରଜା ବି ଅଛନ୍, ମନ୍ତ୍ରୀ ବି ଅଛନ୍, ସମାଜସେବୀ ମାନେ ଅଛନ୍, ଆଉ ଆପଣମାନଙ୍କର ସମାଜର ଭାଇମାନେ ଅଛନ୍। ସେଥିଲାଗି ଆଜି ଗୁଟେ ଆପଣମାନଙ୍କର ଲାଗି ବହୁତ ଗୌରବର ଦିନ ଏ। ଆଉ ଇ ଦିନକେ କେବେ ଆମେ ଭୁଲି ନାଇଁ ପାରୁ। ମୋର୍ ଆସବାର ତ ନାଇଁ ଥାଇ, କିନ୍ତୁ ମୁଇଁ ସବୁବେଲେ କହେସି, ମା ବିନ୍ଧ୍ୟବାସିନୀ ଯେନ୍କେ ମତେ ନେସନ୍, ସେ ଯଦି ମତେ ପ୍ରେରଣା ଦେସନ୍, ମୋର୍ ହୃଦୟ ଯଦି ଖେଲସି, ମୁଇଁ ସେ ଜାଗାକେ ପହଞ୍ଚି ଆଏସି। ଆଜି ଆସବାର ବି ନାଇଁ ଥିଲା ମୋର୍, କିନ୍ତୁ ଆମର ଆଶାରାମ ଯିଏ ଅଛନ୍, ସେ ଜଣେ ଶିକ୍ଷକ, ତାଙ୍କର ଡ୍ୟୁଟି ସେ ସାରିକରି ନିଶ୍ଚୟ ଗୁଟେ ଗୁଟେ ମିଟିଂକେ ଯାଏସନ୍। ଆଉ ମୁଇଁ କାହାକେ ନେଇକରି ଆସବି, କାହାକେ ଯିବି ବୋଲୁଥିଲି, ଆମର ଗାଡ଼ି ତ ଅନ୍ୟ ନିକେ ଗଲା, ଆମର ସମାଜର ଗୁଟେ ମୁଖ୍ୟାଙ୍କ ତାଙ୍କର ପୁତ୍ରବଧୂର କାର୍ଯ୍ୟ ଦିନରେ ଗଲା, ସେଥିରେ ଆମର ପରିବାର ସମସ୍ତେ ଯାଇଛନ୍, ତାଙ୍କର ପରିବାର ଯାଇଛନ୍, ମୋର ପରିବାର ଯାଇଛନ୍। କିନ୍ତୁ ଆମେ ଦେଖିଲୁ ଇ ଆମର ନୂଆପଡ଼ା ଜିଲ୍ଲାରେ ଆମର ସର୍କଲ ମାନଙ୍କର ଗୁଟେ ନୂଆଖାଇ ଭେଟଘାଟ ହଉଛେ, ଇନକେ ମୁଇଁ କେନ୍ତା କରି ଯାଇପାରମି, ସେ ସୁବିଧା ମତେ କେନ୍ତା କରି ମିଲବା, ସେଟା ମୁଇଁ ଚିନ୍ତା କରୁଥିଲି। ଆଉ ସେ ଟାଇମରେ ଆମେ ପହଞ୍ଚିଲୁ, କିଛି ମିନିଟ୍ ହୁଏତ ଲେଟ୍ ହେଇଗଲା, ତଥାପି ଆମକେ ଲେଟ୍ ନାଇଁ ହେଲା ଭଳି ଲାଗୁଛେ, କାହିଁକି ଅତିଥି ମାନେ ବିଞ୍ଝାଲ କୁଲେ ଆମେ ଜନ୍ମ ହେଇଛୁ। ଏ ବିଞ୍ଝାଲ କୁଲେ ଜନ୍ମ ହେବାରେ ମାନବ ଜୀବନଟା ଗୁଟେ ବହୁତ ଦୁର୍ଲଭ ଜୀବନ ଏ। ଇ ଜୀବନ ଭିତରେ ଆମେ ଆମ ସମାଜ ଲାଗି କାଣା କରୁଛୁ ଆଉ କାଣା କରିଛୁ, କାଣା କର୍ମା, ଆମର ପୂର୍ବପୁରୁଷ ମାନେ କାଣା କରିଥିଲେ, କାଣା କରିଛନ୍ ଆଉ କାଣା କରବା ଲାଗି ଆମକେ ବାକି ରଖିଛନ୍, ସେଟା କେନ୍ତା କରି ଆମେ ଆଜି ଶ୍ରବଣ କର୍ମା। ଜନଜାତି ଆଦିବାସୀ ଲୋକ ଆଉ ଆଦିବାସୀ ମାନଙ୍କର ଭିତରେ ଆମେ ଯେନ୍ 62 ପ୍ରକାର ଆଦିବାସୀ ଅଛୁ, ଆମର ଓଡ଼ିଶାରେ ଯେନ୍ 62 ପ୍ରକାର ଆଦିବାସୀ ଭିତରେ ଗୋଟେ ବିଞ୍ଝାଲ ଆଦିବାସୀ ହଉ ଆମେ। ଆମର ପୂର୍ବପୁରୁଷ ମାନେ ବିଞ୍ଝାଲ, ସେମାନଙ୍କର ଯେନ୍ ବାର ଭାଇ ବେଟକାର ଔରସରୁ ଆମେ ଜନ୍ମ, ସେମାନଙ୍କର ଭିତରେ ଆମେ ଭାଗ ଭାଗ ହେଇକିରି ରହିଛୁ। କିନ୍ତୁ ଇନ ବାର ଭାଇ ବେଟକାର କଥା କହମା, ସମୟ ବି ଲାଗବା। କିନ୍ତୁ ଆମକେ ବିଞ୍ଝାଲ, ବିଞ୍ଝାଲ କାଁ ହେଲା ଯେ କହିଲେ, ଆମେ କାଁ ହେଲା ଯେ ବରିହା ଉପାଧି ପାଏମା? ଇଟା ପୋଥି ପୁରାଣରେ ଅଛେ, ଆମର ପୂର୍ବପୁରୁଷ ମାନେ କହିଛନ୍। ଯେତେ ଆମେ ପରିଶ୍ରମ କଲେ, ଯେତେ ଆମେ କାର୍ଯ୍ୟ କଲେ, ଯେତେ କାମ କଲେ ବି ଆମର ଦିହେଁ ଝାଲ ନାଇଁ ବାହାରେ ବୋଲିକି ଆମକେ ବିଞ୍ଝାଲ ନାଁ ଦେଲେ। ଆଉ ଯେତେବେଲେ ଆମର ବାର ଭାଇ ବେଟକାର ମାୟା ବରା ସେ ତରାକେ ଶର ମାରିଥିଲେ, ଆଉ ସେ ଶର ଯାଇକରି ପୁରୀରେ ଯେତେବେଲେ ଲାଗିଥିଲା, ପୁରୀ ଜଗନ୍ନାଥ ମହାପ୍ରଭୁଙ୍କର କବାଟରେ ଲାଗିଥିଲା, ଆଉ ସେ ଶରକେ କିଏ ଘିଚି ନାଇଁ ପାରୁଥାଇ। ଆଉ ସେ ଶର ଖୁଜବାର ଲାଗି ଆମର ବାର ଭାଇ ବେଟକାର ଯାଇଥିଲେ, ଆଉ ସେ ଶରକେ ସେମାନେ ହିଁ ଚିହ୍ନଲେ, ସେମାନେ ହିଁ ଘିଚଲେ, ଆଉ ସେନ ଯେନ୍ ପୁରୀ ଗଜପତି ରାଜା ଆମକେ ସେଦିନ ବରିହା ଉପାଧି ଦେଲା, ଆଉ ସେଦିନ ଆମେ ବରିହା ବୋଲି ପରିଚିତ ହେଲା, ବରିହା ବୋଲି ଆମେ ଲେଖୁ, ଜାତି ଆମର ବିଞ୍ଝାଲ। କିନ୍ତୁ ଆମର ବିଞ୍ଝାଲ ମାନଙ୍କର, ଆଦିବାସୀ ମାନଙ୍କର ଭିତରେ ଗଣ୍ଡ ମାନଙ୍କର ବହୁତ ଅବଦାନ ରହିଛେ। ଗଣ୍ଡୱାନା ଯେନ୍ଟା ବୋଲୁଛୁଁ, ସେମାନେ ପ୍ରଥମେ ପୃଥିବୀରେ ଜନ୍ମ ଗ୍ରହଣ କରିଛନ୍। ଓ ସେମାନେ ସାରା ଭାରତ ବର୍ଷରେ ତାଙ୍କର ନାଁ ରହିଛେ ଗଣ୍ଡୱାନା। ତାପରେ ଆମର ଯେନ୍ 700 ପ୍ରକାର ଆଦିବାସୀ ଅଛନ୍ ସାରା ଭାରତ ବର୍ଷରେ, ସେ ଭିତରେ ଆମେ ଗଣ୍ଡ, ବିଞ୍ଝାଲ, କନ୍ଧ, ଯେନ୍ ମାନେ ଆମେ କହୁଛୁଁ ଜନଜାତି, ସେମାନଙ୍କର ଚାଲିଚଳନ, ଆଚାର ବ୍ୟବହାର, ମାନେ ତାଙ୍କର ପର୍ବପର୍ବାଣୀ, ମାନେ ତାଙ୍କର ସାଂସ୍କୃତିକ ପରମ୍ପରା, ଐତିହ୍ୟ ଯେନ୍ଟା ରହିଛେ, ସେଟାକେ ଆମେ ଏବେ ମାନିକରି ଆସୁଛୁଁ। ଆଉ ଆମର ପୂର୍ବପୁରୁଷ ମାନେ ତ କେବେ ସହରରେ ନାଇଁ ରହୁଥାଇ, ସବୁବେଲେ ଜଙ୍ଗଲକେ ଭଲ ପାଏସନ୍। ଆଉ ଜଙ୍ଗଲ ଜମି ଜଲ ଯେନ୍ଟା କରସନ୍, ସେମାନେ ସବୁବେଲେ ଜଙ୍ଗଲରେ ରହବାର୍ ଲାଗି ଭଲ ପାଉଥିଲେ। କାଏଁଥି ଲାଗି? ସେମାନେ ଶାନ୍ତି ପ୍ରିୟ, ସତ୍ ପ୍ରିୟ, ସେମାନେ କାହାରି ହିଂସା ଅହଙ୍କାରରେ ନାଇଁ ରହନ୍। ଆଉ ସେଇ ଆଦିବାସୀ ସମାଜରେ ଆମେ ଜନ୍ମ ଗ୍ରହଣ କରିଛୁ। ଆଜି ଯେଉଁ ବିଞ୍ଝାଲ ଭାଇମାନେ, ଆପଣଙ୍କର ଭିତରେ ସେ ମନୋଭାବ ସବୁବେଲେ ରହବାର କଥା। ଆମର ଭିତରେ କେବେ ଅହଂଭାବ ନାଇଁ ଆସିବାର କଥା, କେତେବେଲେ ହିଂସା ଭାବ ଆସିବାର କଥା ନାଇଁ। ସେ ଆମେ ସମସ୍ତଙ୍କୁ ସମାନ ଦୃଷ୍ଟିରେ ଦେଖମା। ତାର ଭିତରେ ଏବେ ଭାରତ ବର୍ଷର କଥା, ଇତିହାସ ଯଦି କହମା, ବହୁତ ସମୟ ଲାଗବା। ଆମର ଜାତିର ଇତିହାସ ଯଦି କହମା, ବହୁତ ସମୟ ଲାଗବା। କିନ୍ତୁ ଆମେ ଇନ ଯେନ୍ ପ୍ରକାର ଆମେ ଇନ ଏକଜୁଟ ହେଇଛୁଁ, ଆମର ଅତିଥି ମାନେ ଯେନ୍ ମାନେ ଆଇଛନ୍, ସେମାନେ ବି ଅନ୍ୟ ସମ୍ପ୍ରଦାୟର ହେଲେ ବି ଆମର ସେମାନେ ଅତିଥି ହନ୍। ଅତିଥି ମାନେ ଅତିଥି ଦେବୋ ଭବ, ସେମାନେ ଆମର ଦେବତା ହନ୍, ସେମାନେ ତାଙ୍କୁ ଆମେ ସ୍ୱାଗତ ସମ୍ବର୍ଦ୍ଧନା କରଲା। କିନ୍ତୁ ଏଟା ହଉଛେ ଆମର ପରିଚୟ, ଏଟା ହଉଛେ ଆମର ମାନବିକତା। ଆର୍ ସେଇମାନକେ ଆମେ ସମ୍ମାନ ଦେମା, ସେମାନକେ ଆମେ ଭଲ୍ କଥା ପଦେ କହେମା। ସେମାନେ ଆମର ଅତିଥି ହିସାବେ ଆଇଛନ୍, ସେମାନକେ ବି ଆମର ସାଙ୍ଗେ ସବୁବେଲେ ପରିପୂରକ ଜଡ଼ିତ ଅଛନ୍। କିନ୍ତୁ ଆଏଜ୍ ଇନ ଯେହେତୁ ଆପଣଙ୍କର ପ୍ରିୟ ନେତା ରାଜୁ ଢୁଲକିଆ ଆସି ନାଇଁ ପାରଲେ, କିନ୍ତୁ ଇନ ମୁଇଁ ଗୁଟେ କଥା କହେବି, ଆପଣଙ୍କର ଇ ଅଞ୍ଚଳରେ ଯେତେବେଲେ ବିଜୟ ସିଂ ବରିହା ଆସିକରି ଆଦିବାସୀ ମାନଙ୍କର କଥା ସୁଖ ଦୁଃଖରେ ବୁଝୁଥିଲେ, ଆମର ଇନ ଯେନ୍ ଘାସିରାମ ମାଝୀ ଥିଲେ, ସେ ବହୁତ ଥର ମନ୍ତ୍ରୀ ହେଇଥିଲେ, ସେ ବିଜୁ ପଟ୍ଟନାୟକଙ୍କର ପ୍ରିୟ ପାତ୍ର ଥିଲେ, ଏବେ ତାଙ୍କର ଦାୟକ ଜଣେ ଇନ ଉପସ୍ଥିତ ଅଛନ୍। ସେ ବି ଜାଣୁଛନ୍ ଇ ରାଜନୀତି କ୍ଷେତ୍ରରେ କାଣା ହେସି, କିନ୍ତୁ ଆଏଜ୍ ବିଜୟ ସିଂ ବରିହା ଏମଏଲଏ ଥାଇକରି ତାଙ୍କର ଦେହ ଟିକେ ଅସୁସ୍ଥ ଅଛି, ସେ ଏବେ ଭୁବନେଶ୍ୱରରେ ଅଛନ୍। ତାଙ୍କର ସ୍ୱାସ୍ଥ୍ୟ କାମନା କରିକରି ଆଜି ଏଇ ନୂଆଖାଇ ଭେଟରେ ବି ମୁଇଁ ମା ବିନ୍ଦୁବାସୀ ପାଇଁ ପ୍ରାର୍ଥନା କରୁଛେଁ, ତାଙ୍କର ସ୍ୱାସ୍ଥ୍ୟ ଭଲ ହେଇକରି ଆସୁ। ଆଉ ଆପଣଙ୍କର ବିଞ୍ଝାଲ ସମାଜର ଯେନ୍ ଦିଗ୍ଦର୍ଶନ ସେ ଦେଇଥିଲେ, ବୋଡାସମ୍ବର ବରିହା ମାନେ କେନ୍ତା ଏକଜୁଟ କରିଥିଲେ, ଆଦିବାସୀ ମାନେ କେନ୍ତା ଏକଜୁଟ କରିଥିଲେ, କେବେ ସେ ନାଇଁ ହାରୁଥାଇ, କିନ୍ତୁ ଷଡ଼ଯନ୍ତ୍ର ରାଜନୀତିରେ ସେ ଥରେ ହାରି ଯାଇଥିଲେ, କିନ୍ତୁ ଆଜି ତାଙ୍କର ସ୍ୱାସ୍ଥ୍ୟ ଠିକ୍ ନାଇଁ ନା। ଯାହା ବି ହଉ, ଆମେ ସେ ଦିଗ ଆମର ଯେଉଁ ପ୍ରିୟ ନେତା ପଦମପୁର ରାଜବୋଡାସମ୍ବର ବିଧାୟକ ବିଜୟ ରଞ୍ଜନ ସିଂ ବରିହା, ଆପଣମାନେ ନିଶ୍ଚୟ ଜାଣିଥିବେ, ଯେତେବେଲେ ଆପଣଙ୍କର ଏଇ ଅଞ୍ଚଳକେ ବି ସେ ପ୍ରଚାରରେ ଆସିଥିବେ, ଭୋଟ ପ୍ରଚାରରେ ଆସିଥିବେ, ନିଶ୍ଚୟ ଜାଣିଥିବେ। କିନ୍ତୁ ଭାଇମାନେ, ଆଜି ଆମେ ଯଦି ବରିହା, ବରିହା ମାନଙ୍କର କଥା ଆମେ ଯଦି ଆମର 33 କୋଟି ଦେବାଦେବୀ ଯେନ୍ ଅଛନ୍, ସେମାନକେ ଯଦି ଆମେ ବିଶ୍ୱାସ କର୍ମା, ବିଶ୍ୱାସ ଫଳଦାୟକ ବୋଲିଛେ। ଆମେ ଯଦି ବିଶ୍ୱାସ କରୁଛେ ମା ବିନ୍ଦୁବାସିନୀକେ, ସେ ନିଶ୍ଚୟ ଆମକେ ଆପଦ ବିପଦରେ ସେ ସାହା ନିଶ୍ଚୟ ହେବେ। କେବେ ମାନେ ଅସହାୟ ଲୋକକେ ସାହାଯ୍ୟ କରବେ। ସେଥିଲାଗି ଆମେ କହୁଛେ, ଯେତେବେଲେ ବିପଦର ବନ୍ଧୁ, ସେ ହିଁ ପ୍ରକୃତ ବନ୍ଧୁ ହେ। ଓ ଯେତେବେଲେ ଲୋକମାନେ ତାଙ୍କର ପାଖେ ଧନ ସମ୍ପତ୍ତି ଥିସି, ସେତେବେଲେ ଲୋକମାନେ ତାଙ୍କର ପାଖେ ଛୁଟସନ୍, ବିପଦ ବେଲେ ସେ ନାଇଁ ଆସନ୍। ଯଦି ଏନ ଦେଖମା, ଆମର ଯେନ୍ମାନେ ବିପଦରେ ଠାଡ଼େସନ୍, ଉତ୍ସବ ମଙ୍ଗଳରେ ଠାଡ଼େସନ୍, ସଭା ସମିତିରେ ଯେନ୍ମାନେ ଡାକଲେ ଆଇସନ୍, ସେମାନେ ହେଉଛନ୍ ପ୍ରକୃତ ବନ୍ଧୁ। ସେଇମାନେ ଆଜି ଆପଣଙ୍କର ବନ୍ଧୁ ଏନ ଆଇସନ୍, ସେଇ ବନ୍ଧୁମାନକେ ଆମେ ଚିହ୍ନୁଛୁ। ଏମାନେ ହିଁ ଆମର ଆଦିବାସୀ ମାନଙ୍କର ଲାଗି ସେମାନେ ଚିନ୍ତା କରୁଛନ୍। ଆଦିବାସୀ ମାନଙ୍କର ଯେଉଁ ହକ୍ ଅଛେ, ସେଟା ହକ୍ କେନ୍ତା କରି ଦିଲାବେ, ସେମାନେ କେନ୍ତା କରି ତାଙ୍କର ହକ୍କେ ଜାହିର କରିପାରବେ, କେନ୍ତା ସୁଖରେ ରହିପାରବେ, ମାନେ କେନ୍ତା କରି ଠିକ୍ ବାଟେ ଆସିପାରବେ, ଅନେକ ଭୁଲ ବାଟ ରହିଛେ। କିନ୍ତୁ ଆଜି ଆମେ ଆଦିବାସୀ ମାନଙ୍କର କଥାକେ ଯଦି କହମା, ଆଦିବାସୀ ମାନେ କାଁ ହେଲା ଯେ ତଲକେ ରହି ଯାଉଛନ୍? ଏମାନେ ତ ମାନେ ଆଦିମ ଆଦିବାସୀ ହନ୍, ଏମାନେ ହିଁ ପହଲା ଜନ୍ମ, କିନ୍ତୁ ଶିକ୍ଷା ଦୀକ୍ଷାରେ, ଚାକିରି କ୍ଷେତ୍ରରେ, ଅନେକ କ୍ଷେତ୍ରରେ ସେମାନେ କାଁ ହେଲା ଯେ ପଛୁଆ ହେଇଗଲେ। ଏମାନେ କେବେ ନାଇଁ ଭାବନ୍ ଯେ ମାନେ ଆମେ ବଡ଼ ହେମୁ ବୋଲିକରି, ଆମେ କମାମୁ, ଖାଏମୁ, ବଡ଼ ଠିକାଦାର ହେମୁ କି ବଡ଼ ଇଞ୍ଜିନିୟର ହେମୁ, ଇ ମନୋଭାବ ନାଇଁ ରଖି ସେମାନେ ଜଙ୍ଗଲରେ ଯେତ୍କି ଗାଁ ଗହଲି ମାନକେ ବେଶୀ ବିଝାର ରହିଛନ୍। ମାନେ ସହରରେ ରହିବାର ଲାଗି ଆମର ଜାତି ଲୋକ ମାନେ ନାଇଁ ଚାହନ୍, କାହିଁକି ତାଙ୍କର ସାଙ୍ଗେ କଥାବାର୍ତ୍ତା, ତାଙ୍କର ଚାଲିଚଳନରେ ଖାପ ଖୁଆଇ ନାଇଁ ପାରୁଥାଏ ବୋଲିକରି। ଆଜ୍ ବି ସାରା ଭାରତ ବର୍ଷରେ ଆଦିବାସୀ ମାନଙ୍କର ଆଦିବାସୀ ଦିବସ ଆମେ ପାଳନ କରିଛୁ। ଆମର ଶବର ଆଜ୍ଞା ଅଛନ୍, ସେ ନିଶ୍ଚୟ ଆପଣ ଆଦିବାସୀ ମାନଙ୍କର ଉପରେ ନିଶ୍ଚୟ ଟିପ୍ପଣୀ ଦେବେ। କିନ୍ତୁ ଭାଇମାନେ, ମୁଇଁ ବିଞ୍ଝାର ସମାଜର ଯେନ୍ ଆମର ଚାଲିଚଳନ, ଆଚାର ବ୍ୟବହାର ଅଛେ, ଆମର ସଂସ୍କୃତି ପରମ୍ପରା ଯେନ୍ଟା ଅଛେ, ଆମେ ଯାହା ଆମେ ସାମ୍ବିଧାନିକ ଯେନ୍ଟା ଲେଖିଛୁ, ସେଇ ସାମ୍ବିଧାନିକ ହିସାବେ ଆପଣମାନେ ଚାଲୁନ୍। କାହାର ଉପରେ ହିଂସା, ଅହଙ୍କାର ମନୋଭାବ ନାଇଁ ରଖୁନ୍, ତାହେଲେ ଯାଇ ଆମେ ଖାପ ଖୁଆଇକରି ଆଗକେ ବଢ଼ମା। ଆମର ପୂର୍ବ ପିଢ଼ି ମାନେ ଯେନ୍ ଅଛନ୍, ଏବେ ଯେନ୍ ଆମର ଛୁଆ ପିଲାମାନେ ଯେନ୍ ଅଛନ୍, ସେମାନେ କେନ୍ତା କରି ଶିକ୍ଷିତ ହେବେ ଆଉ ସମାଜରେ ସେମାନେ କେନ୍ତା କରି ଗୁଟେ ମୌନ ମଣି ହେଇକରି ଭଲ ଶିକ୍ଷିତ ଯୁବକ ହେଇକରି, ସୁଶିକ୍ଷିତ ଝିଅ ହେଇକରି ବାହାରବେ ଆଉ ସମାଜର ନାଁ ରଖବେ। ତାର ସାଙ୍ଗେ ସାଙ୍ଗେ ସମାଜର ନାଁ ରଖବାର ସାଙ୍ଗେ ସାଙ୍ଗେ ନିଜର ବାପା ମା ମାନଙ୍କର ନାଁ ରଖବେ, ନିଜର ଗାଁର ନାଁ ରଖବେ, ନିଜର ଏରିଆର ନାଁ ରଖବେ, ଆଦିବାସୀ ମାନଙ୍କର ଗୌରବ କେନ୍ତା କରି ବଢ଼େଇ ପାରବେ, ସେଇ ଚିନ୍ତାଧାରା ନେଇକରି ଆଜି ଆମେ ଯିମା ଇନ। ଆଉ ଆପଣମାନଙ୍କର ଘରକେ ଗଲା ପରେ ବହୁତ ଗୁରୁ ଦାୟିତ୍ୱ ରହିଛେ, ସମାଜର ଉତ୍ଥାନ ପତନ ତାଙ୍କର ଉପରେ ରହିଛେ। ସେମାନେ କେବେ ନାଇଁ ଭାବୁନ୍, ସେମାନେ ଗୁଟେ ଗୁଟେ ମାନେ ଦଳର ଚାଳକ ହେଇଛନ୍, ସେ ଚାଳକ ମାନେ ଠିକ୍ ହିସାବେ ଚାଲୁ। ସେମାନେ କାହାରି ହିଂସା ଅହଙ୍କାର ଭାବକେ ନାଇଁ ରଖୁନ୍, ସେମାନେ ସମସ୍ତଙ୍କୁ ସମାନ ଦୃଷ୍ଟିରେ ଦେଖୁନ୍। ତାପରେ ଜାକର ଆମର ସମାଜ ଆଗକେ ବଢ଼ବା। ଆମର ଭିତରେ ଯଦି ଆମେ ହିଂସା ଭାବ ରଖମା, ଅହଙ୍କାର ଭାବ ରଖମା, ଭେଦଭାବ ଯଦି ରଖମା, ତାହେଲେ ଆମେ ଆଗକେ କେବେ ନାଇଁ ବଢ଼ି ପାରମା। ଓ ସେ ଆଗେ ସାରା ଭାରତରେ ତାଙ୍କର ମାନେ ଦିବସ ପାଳନ କରବା ଲାଗି ପ୍ରଧାନମନ୍ତ୍ରୀ ଘୋଷଣା କରି ସାରିଛନ୍। ଆମର ଓଡ଼ିଶାର ମୁଖ୍ୟମନ୍ତ୍ରୀ ବି ଆଦିବାସୀ ମାନଙ୍କର ଉପରେ ବହୁତ ତାଙ୍କର ଯୋଜନା ତିଆର କରିଛନ୍। ସେ 12 ବର୍ଷ, 25 ବର୍ଷର ପିଲା ଯଦି ଅନ୍ୟାୟ ଅତ୍ୟାଚାରକେ ସହି ନାଇଁ ପାରି ଲଢ଼େଇ କରି ତାଙ୍କର ଜୀବନ ଦେଇଦେଲେ, 25 ବର୍ଷର ପିଲା। କିନ୍ତୁ ଆଜି ଆମେ ଦେଖମା, ଆମର ଯୁବକ ସମାଜ ମାନେ ଏବେ 25 ବର୍ଷ କି 22 ବର୍ଷ ହେଇଗଲା, ସେମାନେ ନିଜର ବାପ ମା କେ ନାଇଁ ଚିହ୍ନି ପାରବା, ନିଜର ଜାତିକେ ସେମାନେ ନାଇଁ ଜାନି ପାରବା। କାଏଁ ଲାଗି ଜାନି ପାରବା? ମାନେ ପରର କଥା ମାନିକରି ସେମାନେ ନିଶାଖୋର ହେଇଯାଉଛନ୍। ଆଉ ନିଶାଖୋର ହେଇକରି ନିଜର ଜୀବନକେ ବର୍ବାଦ କରିଦଉଛନ୍। ଯଦି ଆମେ ତୁଳନା କରମା, ସେ ବିର୍ସା ମୁଣ୍ଡା 25 ବର୍ଷର ପିଲା ଓ ଆମର ଏବେ ଯେନ୍ ପିଲାମାନେ ଅଛନ୍, ତାଙ୍କର ଭିତରେ କାଏଁ ରକ୍ତଟା ଅଲଗା ଅଛେ କାଏଁ? ସବୁ ତ ରକ୍ତ ସମାନ ଅଛେ। ଅନ୍ୟାୟଟା ଅନ୍ୟାୟ ବୋଲିକରି ସତ୍ୟ, ନ୍ୟାୟ, ଧର୍ମ ଯେନ୍ଟା ଅଛେ, ସତ୍ୟ ନିଶ୍ଚୟ ସବୁବେଳେ ଜୟ ରହେବା। ଅନ୍ୟାୟ ସବୁଦିନ ରହି ନାଇଁ ପାରେ, କେବେ ଲୁଚି ନାଇଁ ରହିପାରେ ଅନ୍ୟାୟ, ସତ୍ୟ ଜୟ ହେସି। ସେତେବେଳେ ଆପଣମାନେ ଦେଖିଥିବେ, ମହାଭାରତ ଯୁଦ୍ଧରେ ଯେତେବେଳେ କୁରୁ ପାଣ୍ଡବ ଯୁଦ୍ଧ ହେଇଛେ, ଯିଏ ସତ୍ୟରେ ଥିଲେ ସିଏ ପାଞ୍ଚ ଭାଇ ସେମାନେ ଜୟଯୁକ୍ତ କଲେ, ଆଉ ଯିଏ ଅନ୍ୟାୟ, ସତ୍ୟର ଜୟ ନିଶ୍ଚୟ ହେସି ବୋଲିକରି। ସେଥିଲାଗି ଭାଇମାନେ, ଆଉ ଆପଣ ସତ୍ୟ, ନ୍ୟାୟ, ଧର୍ମ ଉପରେ ଚାଲୁନ୍, ମନୁଷ୍ୟ ହିସାବେ ରହୁନ୍, ସମାଜର ପ୍ରୀତି ନିଜର ଭିତରେ ରଖୁନ୍। ଆମର ସାଙ୍ଗେ ସବୁ ସମାଜର ଭାଇମାନେ ଅଛନ୍, ତାଙ୍କେ ଆମେ ବନ୍ଧୁ ହିସାବେ ବ୍ୟବହାର କରୁନ୍। ଛୋଟ ବଡ଼ ଭେଦଭାବ ନାଇଁ ରହୁ, ସ୍ନେହ ଶ୍ରଦ୍ଧା ହିସାବେ ରହୁଁ। ଆଉ ଆଜି ଏଇ ଶୁଭ ଅବସରରେ ଆପଣମାନଙ୍କର ଠାନକେ ମୁଇଁ ଆସିକରି ଦୁଇ ପଦ ମୁଇଁ କହିଥିବାରୁ ଆପଣମାନକେ ମୁଇଁ ଚିହ୍ନଲି, ଆପଣମାନକେ ଜାଣଲି, ଆପଣଙ୍କର ଏରିଆକେ ମୁଇଁ ଆସିଛେ। ଆଜି ପହଲା ଆସିଥିବାର ନାଇଁ, ଆଉ ବି ଆସିଥିଲି ଗୋଟେ ଜାଗାରେ ନୂଆଖାଇ। बोलो भारत माता की, माँ विंध्यवासिनी देवी की, माँ विंध्यवासिनी देवी की, चुचुरीपानी ग्राम माटी माता की। ସବ୍ ସୁଆଲା ବନ୍ଧୁ, ମା ବହେନ, ସମସ୍ତଙ୍କୁ ମୋର୍ ଜୁହାର କରୁଛନ୍ କି ଆଜ୍ ଆମର୍ ଖୋଲାରେ ବିଞ୍ଝାଲ ଭାଷା ନାଇଁ କହେଲେ ବୁଝି କି ନି ବୁଝେ ତ ଆଜ୍ଞା ମାନେ ହେଲେ। ତ ଆଜ୍ ଯେନ୍ତା କି ଆମର୍ ଚୁଚୁରୀପାନି ଗାଁନେ ଖୋଲାରେ 1 ନମ୍ବର ସର୍କଲ ଜାମପାନି ପଞ୍ଚାୟତ ସ୍ତରୀୟ ଚୁଚୁରୀପାନି ନୂଆଖାଇ ଭେଟଘାଟରେ ଯେନ୍ଟା ଆୟୋଜନ କରେ ହେ, ବହୁତ ଖୁସ ଲାଗେ ହେ କି କୁନେ ଜାଗାକେ ସଭା ସମିତି ମେଁ ଯାକେ ମା ବହେନ ଛୁଆ ପିଲା ନି ଦେଖିକରି ଏତ୍କି ମତେ ଖୁବ ସାଦର ଲାଗେ ହେ କି ଯେନ୍ତା ଆମର ଇ ଜିନିଷଟା ପରମ୍ପରା କହିଲେ ନି ଜାନାରେ ଇଟା ଫେର୍ ନୂଆ ଯେନ୍ତା କି ଚାଲୁ ହେଇଛେ ଚୁଚୁରୀପାନି ଗାଁରେ, ଇ ଏରିଆ ନେ ଚଲେ ରହେ। ଆଉ ସବୁ ମାନତିଆ ସମାଜର ପୁରା ଇ ମା ବହେନ ସବ୍ ଜନ୍ ବଢ଼ାଇ ବୋଲି ମୋର୍ ସବକେ ଆଶୀର୍ବାଦ। କରି ଟିକେ ପାଠ୍ ପୁଠା ପଢ଼ାବେ ଆଉ ଭଲ୍ ଭବିଷ୍ୟତେ ନିଜର୍ ହାତେ ନିଜେ ଗଢ଼ବେ, ଯେନ୍ତା ହେନ୍ତା ଟିକେ ପାଠ୍ ପୁଠା ଟିକେ ପଢ଼ୁନ୍ ଆଜ୍ଞା। ତ ତାଙ୍କୁ ବେଶୀ ଗୁରୁତ୍ୱ ଦିଅନ୍, ଯେନ୍ତା କି ସେମାନେ ନିଜର୍ ହାତେ ନିଜର୍ ଭବିଷ୍ୟତ ନିଜେ ଗଢ଼ି ପାରବେ। ବସ୍ ମୁଇଁ ଏତେ କହେମି ଆଜ୍ଞା, बेटी पढ़ाओ, बेटी बचाओ। ନମସ୍କାର। ଶ୍ରୀଯୁକ୍ତ ଆଶାରାମ ବରିହା ମହୋଦୟ, ଆମର ଏଠିକାର ତୁଳସୀ ବରିହା ମହୋଦୟ, ଇଏ ଆପଣଙ୍କର ସଭାପତି, ଏଠିକାର ମନ୍ନୁଲାଲ ବରିହା ମହୋଦୟ, ପୂର୍ବତନ ସଭାପତି ଆମର କୁବେର ବରିହା ମହୋଦୟ, ଇଆଡ଼େ ବସିଥିବା ବାଲକୃଷ୍ଣ ଶବର ମହୋଦୟ, ଆମର ବୋଡେଙ୍ଗ ବ୍ଲକର ଉପସଭାପତି ଲକ୍ଷ୍ମଣ ଭୋଇ ମହୋଦୟ, ଆମର ଏଠିକାର ସଚିବ ଆମର ସମର ସିଂ ବରିହା ମହୋଦୟ, ଆମର ପୁନିତ ରାମ ବରିହା ମହୋଦୟ, ଆମର ଉପସଭାପତି ଆମର ଗୋକୁଲ ବରିହା ମହୋଦୟ, ଆଉ ମଞ୍ଚରେ ମଞ୍ଚାସୀନ ସମସ୍ତ ବରିହା ସମାଜର ସମସ୍ତ ପଦପଦରେ ଥିବା ସମସ୍ତ ମୋର ପୂଜ୍ୟ ଗୁରୁଜନ, ଏ ସାମ୍ନାରେ ବସିଥିବା ମୋର ପୂଜ୍ୟ ମା ମାନେ, କୁନି କୁନି ଛୁଆ ମାନେ ଏବଂ ସମାଜର ସମସ୍ତ ଭଦ୍ର ବ୍ୟକ୍ତିମାନେ, ଯୁବକ ସାଥୀମାନେ, ସମସ୍ତଙ୍କୁ ଆଜିକାର ଏହି ସଭାରେ, ନୂଆଖାଇ ଭେଟଘାଟରେ ସମସ୍ତଙ୍କୁ ନୂଆଖାଇ ଜୁହାର କରୁଛି। ଆପଣମାନେ ଜାଣିଛନ୍ ଯେ ଆଦିବାସୀ ଗୋଟିଏ ମହାନ ଜାତି। ଏ ଜାତି, ଆଦିବାସୀ ଜାତି ହଉଛେ ଏ ପୃଥିବୀର ସୃଷ୍ଟିକର୍ତ୍ତା। ଯେବେଠୁ ସୃଷ୍ଟି ହେଇଛେ ଏ ପୃଥିବୀ, ସେ ଦିନଠୁ ଆଦିବାସୀ ମାନେ ଏ ଅଞ୍ଚଳରେ ବସବାସ କରିଥିଲେ। ଏବଂ ଯାହା ହୃଷିକେଶ ଆଜ୍ଞା କହୁଥିଲେ ବହୁତ ବହୁତ ସୁନ୍ଦର ଭାବରେ, ସୃଷ୍ଟିକର୍ତ୍ତା। ଆଉ ଏ ଆଦିବାସୀ ମାନେ ସରଳ ଜାତି। ଆଦିବାସୀ ମାନେ କାମ କରି ଯାସନ୍, ପରିଶ୍ରମ କରି ଯାସନ୍, ଝାଲ ବୋହେଇ ଯାସନ୍, କିନ୍ତୁ ଶିକ୍ଷାରୁ ଦୂରେଇ ଯାସନ୍, ଶିକ୍ଷା ନାଇଁ ନା। ଆମେ ଜଙ୍ଗଲ କାଟି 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 ଜଙ୍ଗଲ ଭିତରକେ ପଲେଇ ଗଲୁ, ଲେକିନ ଅଣ ଆଦିବାସୀ ମାନେ ଜଙ୍ଗଲକେ ଛାଡ଼ି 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 ସହରକେ ପଲେଇ ଗଲେ। ସହରରେ ଗଲା ପରେ ତାଙ୍କର ଶିକ୍ଷାର ବିକାଶ ହେଲା। କିନ୍ତୁ ଆମର ପୂର୍ବପୁରୁଷ ମାନେ ଜଙ୍ଗଲ କାଟି କାଟି, ଚାଷ କରି କରି, ପରିଶ୍ରମ କରି କରି ସାରା ପୃଥିବୀକେ ପୁଷଲେ, ଅନ୍ନ ଦେଲେ, ଲେକିନ ପାଠ ପଢ଼ାରେ ଧ୍ୟାନ ନାଇଁ ଦେଲେ। ଯାଦ୍ୱାରା ଆମେ ଜିଲ୍ଲା ଆଦିବାସୀ କଲ୍ୟାଣ ସଭାପତି ଅଛେ, କିନ୍ତୁ ଶିକ୍ଷାରେ ଆମେ ତଳେ ଅଛୁ, ଏବେ ତକ୍ ବି ତଳେ ଅଛୁ। ହୃଷିକେଶ ଆଜ୍ଞା ବହୁତ ସୁନ୍ଦର ଭାବରେ କହୁଥିଲେ। ମୋର ମା ଜଣେ କହିଲେ, ବହୁତ ସୁନ୍ଦର, ମମତା ମା ମ୍ୟାଡାମ ଯୋଉ କହିଲେ, ଯେ ପର୍ଯ୍ୟନ୍ତ ଶିକ୍ଷାର ବିକାଶ ନାଇଁ ହେବା, ସେ ପର୍ଯ୍ୟନ୍ତ ଆମର ସମାଜର ବିକାଶ ସମ୍ଭବ ନାଇଁସି। ସବୁ ମୋର ମା ମାନକେ, ମୋର ଭାଇ ମାନକେ, ମୋର ବୁଜୁର୍ଗ ସିଆନ ମାନକେ ନିବେଦନ କରବି, ଶିକ୍ଷାକେ ପ୍ରଥମତା, ପ୍ରାଥମିକତା ଦେବାର ଅଛି। ଶିକ୍ଷା ହିଁ ବଳ ଆମର ପାଇଁ, ଶିକ୍ଷା ହିଁ ସବୁଠୁ ଶ୍ରେଷ୍ଠ ହେ। ଏ ଶିକ୍ଷାକୁ ମହାନତା ଦେବାର ନିହାତି ଆବଶ୍ୟକତା ଅଛି। ଆଜି ଦେଖୁନ୍, ଆମର ନୂଆପଡ଼ା ଜିଲ୍ଲାର କଥା କହିବି, ଆମେ ପାଖାପାଖି 40% ଆମେ ଆଦିବାସୀ ଅଛୁ। କିନ୍ତୁ ଆମର ଆଦିବାସୀ ମାନଙ୍କର ଭିତରେ ବହୁତ କମ ଲୋକ ଅଛନ୍, ଯୋଉ କି ଏନ୍ତା ନେତୃତ୍ୱ ଆମର ଭଳିଆ ସାମ୍ନାକୁ ଆସୁଛନ୍। ବାକି ଭାଇ ମାନେ ସାମ୍ନାକୁ ନାଇଁ ଆସି ପାରବାର, ଲଢ଼େଇ ନାଇଁ କରି ପାରବାର, ଶିକ୍ଷାରେ ପଛେ ଅଛନ୍। କାଏଁଥି ଲାଗି? ଏ ସବୁ ଆମକୁ ଜାଣବାର ଅଛି। ଏଥିରେ ଆମେ ସେଥିରେ ବି ମେମ୍ବର ଅଛୁ। ଆପଣଙ୍କର ସମାଜର ଆମର ବରିହା ବାବୁ ଯେନ୍ ଅଛନ୍, ଆମର ସମର ବରିହା, ସେ ମଧ୍ୟ ସେ ସଂଗଠନ ସହିତ ଜଡ଼ିତ ଅଛନ୍। ସେ ମଧ୍ୟ ପ୍ରୟାସ କରୁଛନ୍ କି ଆମର ସମାଜର, ବରିହା ସମାଜର ଝିଅମାନେ, ପିଲାମାନେ କେନ୍ତା କରି ସେଠିକି ଯିବେ ଆଉ ପାଠ ପଢ଼ବେ, ତାର ଲାଗି ପ୍ରୟାସ କରୁଛନ୍। ଆଉ କିଛି ଛୁଆ ମଧ୍ୟ ଦେଇଛନ୍, ଆମେ ମଧ୍ୟ ଦେଇଛୁ। ପ୍ରଥମରୁ ନେଇକରି ପିଜି ତକ ଅଛନ୍। ମୁଁ ନିବେଦନ କରିବି ମୋର ଭାଇମାନକେ, ଯେ ଶିକ୍ଷାରେ ଯେକୌଣସି ଅସୁବିଧା ଥିଲେ ଆମକୁ ଯୋଗାଯୋଗ କରିବେ କି ମସତ ଆଜ୍ଞା ଅଛନ୍ ଏଇ ଅଞ୍ଚଳର, ଯୋଉଟା କି ମାଡ଼ା ଅଞ୍ଚଳରେ ଆମର ଆଦିବାସୀ ମାନଙ୍କୁ ପ୍ରାଥମିକତା ଅଛି ଯେ ଆଦିବାସୀ ଝିଅ ମାନଙ୍କୁ ସବୁ ମାଡ଼ା ଗାଁରେ ବର୍ତ୍ତମାନ ସବୁ ଆଦିବାସୀ ଝିଅ ମାନେ ଅଛନ୍। ଆଉ ସେଇ ମା କେନ୍ତା ବାହାର କଲ? ନାଇଁ, ଅଣ ଆଦିବାସୀ ମାନେ ସେ ହାଇକୋର୍ଟ କରିଥିଲେ। ହାଇକୋର୍ଟ ଦ୍ୱାରା ତାଙ୍କୁ ଜିଲ୍ଲାପାଳ ଗୋଟେ ରିଟେନ୍ କରିଦେଇଥିଲା, ବାହାର କରିଦେଇଥିଲା। ମସତ ଭାଇ ମାନେ ଆମକୁ ଜଣେଇଲେ, ସବୁ ଛଅ ଜଣ ଯାକ ଆସଲେ, ଆମର ପାଖରେ ବସଲେ। ଆଦିବାସୀ ମାନଙ୍କର ତାକତ। ଆଉ ଆଦିବାସୀ ଲଢ଼ସି, ଟାଙ୍ଗିଆ, ଛୁରୀ, ଧନୁଷ ଧରିକରି ଲଢ଼ସି, ଦୁସରା ଜାତି ନାଇଁ କରିପାରେ। ଖାଲି ପ୍ରଶାସନ ଡରସି, ନବୀନ ପଟ୍ଟନାୟକ ଡରସି, କି ଢୋଲକିଆ ଡରସି, କି କେନ୍ଦ୍ର ସରକାର ଡରସି, ଖାଲି ଆଦିବାସୀ ମାନକେ ଡରସି। ଆଉ ଗୁଟେ କଥା କହେବି ଯେ ସ୍ୱର୍ଗତ ଘାସିରାମ ମାଝୀ, ମୋର ବଡ଼ ବାପା, ସେ ଆପଣ ମାନଙ୍କର ଏ ଅଞ୍ଚଳରେ ଆପଣ ମାନେ ସାତ ସାତ ଥର ବିଧାନସଭାକୁ ପଠେଇଥିଲେ, ସାତ ଥର। ଇଏ ଜେନେରାଲ ସିଟରେ ଆମର ପ୍ରେମ ଆଜାଦ ସାଙ୍ଗେ ଲଢ଼େଇ କରୁଥିଲେ। ଆଉ ହେତେବେଲେ କଂଗ୍ରେସର ଗଭର୍ଣ୍ଣମେଣ୍ଟ ଥିଲା, ପ୍ରଧାନମନ୍ତ୍ରୀ କଂଗ୍ରେସର ଥିଲେ। ସେ ଟାଇମରେ ଆପଣ ମାନେ ତାଙ୍କୁ ଆଦିବାସୀ ମାନେ ଏକ ତରଫା ଭୋଟ ଦଉଥିଲେ, କହବାକେ ନାଇଁ ପଡୁଥି। ଗାଁକେ ଗଲେ, ବସିଦେଲେ, ବିଡ଼ି ଦେଇଦେଲେ, ହେଇଯାଉଥିଲା ଭୋଟ। ଆଉ ଏକ ତରଫା ସାତ ଥର। ଜିଲ୍ଲାରୁ 30 ଜିଲ୍ଲା ଦେଖୁଛୁ, ପାଣି ପାଉଛୁ। ତ ନିଶ୍ଚିତ ଭାବରେ ଏଥିରେ ଆପଣମାନଙ୍କର ଶକ୍ତି, ମହାନ ଶକ୍ତି ଅଛେ। ଏ ଆଦିବାସୀ ଯାହା କହସି ସେଟା କରସି। ଆଦିବାସୀ ମାନଙ୍କର ଇଏ ମାଟି ହେ, ଆଦିବାସୀ ମାନଙ୍କର ଇଏ ଜଙ୍ଗଲ ହେ, ଆଦିବାସୀ ମାନଙ୍କର ଇଏ ପାଣି ହେ। ଯେତେ ଦେଖୁଛନ୍ ଚାରିଆଡ଼େ, ଆକାଶ ବି, ପାତାଲ ବି, ଯାହା ଦେଖବେ ଆମର ହେ। ଇଏ ଦେବୀ ଆମର ହେ, ଇଏ ଯେତେ ଦେବା ଦେବୀ ଅଛନ୍, ଇଏ ଆଦିବାସୀ ମାନଙ୍କର ହେ। ଇଏ ଆଦିବାସୀ ଯାହା କହେସି, ଦେବୀ ବି ହେଟା ମାନସି। ଆ ବେଲେ ଆଏସି, ଯା ବେଲେ ଯାଏସି, କାହାକେ ଖା ବେଲେ ଖାଏସି ବି। ଇଏ ହଉଛେ ଶକ୍ତି ଆଦିବାସୀ ମାନଙ୍କର। ତ ନିଶ୍ଚିତ ଭାବରେ ମୁଁ ନିବେଦନ କରିବି ସମସ୍ତ ମା ମାନକୁ, ମୋର ଗୁରୁଜନ ମାନକୁ, ଆମେ ପାଠ ପଢ଼ାକୁ ପୁରା ଧ୍ୟାନ ଦେମା, ସମସ୍ତଙ୍କୁ କେନ୍ତା କରି ପାରବେ, ଆମେ ସମସ୍ତଙ୍କୁ, ଯାହାର ଯାହାର ବି ଅସୁବିଧା ଅଛେ, ଆମକୁ ଜଣାବେ, ଆମେ ପାଠ ପଢ଼ାରେ ତାର ବ୍ୟବସ୍ଥା ନିଶ୍ଚିତ ଭାବରେ କରମୁ ଆର୍ କରି ଆସୁଛୁ। ଆଉ ବେଶୀ କିଛି ନାଇଁ କହେନା। ଆଜି ନିଶ୍ଚିତ ଭାବରେ ବରିହା ସମାଜର ସମସ୍ତ ନେତୃମଣ୍ଡଳୀକୁ ବହୁତ ବହୁତ ଧନ୍ୟବାଦ ଦେବି ଯେ ମତେ ଆଜି ସମ୍ମାନିତ ଅତିଥି ଭାବରେ ଯାହା ସ୍ୱାଗତ ସମ୍ବର୍ଦ୍ଧନା କଲେ, ସେଥିପାଇଁ ସମସ୍ତଙ୍କୁ ମୁଇଁ ଧନ୍ୟବାଦ ଦେବି। ଆଉ ଥରେ ସମସ୍ତଙ୍କୁ ନୂଆଖାଇ ଜୁହାର କରିକିରି ମୋର ବକ୍ତବ୍ୟ ରଖୁଛି। ଜୟ ହିନ୍ଦ, ଜୟ ବିନ୍ଧ୍ୟବାସିନୀ କି। ଧନ୍ୟବାଦ। ବାର ଭାଇ ବଡ଼କା ବିଞ୍ଝାଲ ସମାଜ କି, ବାର ଭାଇ ବଡ଼କା ବିଞ୍ଝାଲ ସମାଜ କି। ଧନ୍ୟବାଦ। ନୂଆପଡ଼ା ଜିଲ୍ଲା ବାର ଭାଇ ବେଟକା ବିଞ୍ଝାଲ ସମାଜ ଦ୍ୱାରା ଆୟୋଜନ କରାଯାଇଥିବା ନୂଆଖାଇ ଭେଟଘାଟର ସଭାପତି ପ୍ରିୟ ମନୋଲାଲ ବରିହା ମହୋଦୟ, ସର୍କିଲ ସଭାପତି କୁବେର ବରିହା ମହୋଦୟ, ସମର ବରିହା ଭାଇ, ମଞ୍ଚାସୀନ ସମସ୍ତ ଅତିଥିବୃନ୍ଦ, ବୁଡ଼େନ ଆସିଥିବା ଉପସଭାପତି ଲକ୍ଷ୍ମଣ ଭୋଇ ମହୋଦୟ ଏବଂ ନୂଆପଡ଼ା ଜିଲ୍ଲାର ଆଦିବାସୀମାନଙ୍କର ସ୍ୱତନ୍ତ୍ର ଉନ୍ନତି ପାଇଁ ଏବଂ ଏହି ଅଞ୍ଚଳର ସ୍ୱତନ୍ତ୍ର ଉନ୍ନତି ପାଇଁ ଅହରହ ସଂଗ୍ରାମ ରଖିଥିବା ଜଣେ ଆଦିବାସୀ ଯୋଦ୍ଧାରୁ ତଥା ଏହି ଅଞ୍ଚଳର ଆପଣଙ୍କର ପ୍ରତିନିଧି, ଜିଲ୍ଲା ପରିଷଦ ସଦସ୍ୟ, ମୋର ପ୍ରିୟ ଭାଇ ଶ୍ରୀଯୁକ୍ତ ଭାନୁ ପ୍ରତାପ ସିଂ ମାଝୀ ମହୋଦୟ, ମଞ୍ଚ ସମ୍ମୁଖରେ ବସିଥିବା ମୋର ସ୍ୱଜାତିଗତ ଭାଇମାନେ, ବିଞ୍ଝାଲ ଭାଇମାନେ, ମାତୃଶକ୍ତି ଏବଂ ଭଗବାନ ତୁଲ୍ୟ କୁନି କୁନି ଛୁଆମାନେ, ମୁଁ ସମସ୍ତଙ୍କୁ ଆଜିକାର ସଭାରେ ମୁଁ ନୂଆଖାଇ ଜୁହାର କରୁଛେଁ। ପୁରା ନୂଆଖାଇ ଜୁହାର। ଆଜି ଆମେ ପଞ୍ଚମୀ ଦିନ ଆମେ ନୂଆଖାଇ ସାରଲୁ ନା। ମାସ ପଞ୍ଚମୀ ଦିନେ ଆମେ ନୂଆଖାଇ ସାରଲୁ ନା। ନୂଆଖାଇ ସରିକରି ଆଜି 12-15 ଦିନ ହେଇଗଲା। ଆଜି କାଁ ହେଲା ଯେ ଇ ବିଞ୍ଝାଲ ସମାଜ ବା ବରିହା ସମାଜ ତରଫରୁ ଆମେ ନୂଆଖାଇ ଭେଟଘାଟ କରୁଛୁଁ, ଇଟା ଆମେ ସମସ୍ତେ ଜାଣବାକେ ପଡ଼ବା। ଯଦି ନାଇଁ ଜାଣି ପାରୁଛୁଁ, ନୂଆଖାଇ ଭେଟଘାଟ କାଁ ହେଲା ଯେ କରୁଛୁଁ, ଆମେ ଯଦି ନାଇଁ ଜାଣି ପାରୁଛୁଁ, ବେଲେ କରି କରି କରବାଟା ତାର ମହତ୍ୱ ବି କିଛି ନାଇଁ ନା, ତାର ଭ୍ୟାଲୁ ବି କିଛି ନାଇଁ ନା। ଆଉ ଗୋଟେ କଥା ଆମକୁ ଜୋର କରବାକେ ପଡ଼ବା, ଆମର ବାପ ମାନେ ଖାଉଥିଲେ ନୂଆ, ଆମର ଦାଦି ପୁରୁଷାରୁ ନୂଆ ଖାଇ ଆସୁଛନ୍। ସୃଷ୍ଟି ଯେନ୍ ଦିନୁ ସୃଷ୍ଟି ହେଲା, ସୃଷ୍ଟି ହେଲା ଦିନୁ ଆମେ ସମସ୍ତେ ନୂଆଖାଇ ଖାଇ ଆସୁଛୁ। ଆମର୍ ଦେବାଦେବୀକେ ଆମେ ନୂଆ ଫଲ୍ ତର୍ପଣ କରୁଛୁ, ଅର୍ପଣ କରୁଛୁ, ନୂଆ କପଡ଼ା କିରା ପିନ୍ଧୁଛୁ, ଆଉ ନୂଆଖାଇ ସାରିଲା ପରେ ଜୁହାର ଭେଟ ହଉଛୁ। ନୂଆଖାଇ ତାର୍ ଆର ଦିନ ସରିଗଲା ପରେ ବାସି ଦିନ କୁଟକୁଟା କରି ଭୂତା ଗରୁରା କୁଟୁଛୁ ଆର୍ ଲୁଟୁଟା କରି ମଦ ପିଉଛୁ। ସରିଗଲା ସେ ଦିନ, ନୂଆଖାଇ ସରିଗଲା, ବାସି ବି ସରିଗଲା। ନୂଆଖାଇ ସରିଗଲା, ବାସି ସରିଗଲା, 12-15 ଦିନ ହେଇଗଲା। ଆର୍ କାଁ ହେଲା ଯେ ଆଜି ଇ ପାଖରେ ଆମେ ବିହାଲ ସମାଜର ଲୋକମାନେ, ବନ୍ଧୁ ବାନ୍ଧବ ମାନେ, ମା ବୁଢ଼ା ମାନେ, ଛୁଆ ପିଲା ମାନେ ଏକ ହେଇଛୁ। ଆରେ ନୂଆପଡ଼ା ସହରା ବାଲକୃଷ୍ଣକେ ଡାକିଛ, ଖଡ଼ିଆଳ ଟୋଲ୍ ପିଲାମାନେ ଡାକିଛ, ଧୁରିଆ ବାବୁକେ ଡାକିଥିଲ, ଆରେ ଆମର ବନ୍ଧୁ ମାନେ ହୃଷିକେଶ ବାବୁକେ ଡାକିଛ, ଆଶାରାମ ବାବୁକେ ଡାକିଛ। କାଁ ହେଲା ଯେ ଡାକିଛ? ଆମର ବାପ ମାନେ ତ ନାଇଁ ଡାକୁଥିଲେ କି ଡାକୁଥିଲେ? ଆମର ଦାଦି ପୂଜା ଆଜି କରୁଥିଲେ, ଡାକୁଥିଲେ କେ? ଆଜି କାଁ ହେଲା ଯେ ଟକରା ପଡୁଛୁ, ସେଟା ଜାଣବାକେ ପଡବ। ଯଦି ନାଇଁ ଜାଣୁଛୁ ଟକରା ହେବାରଟା, ସମାବେଶ ହେବାରଟା, ଏକ ହେବାରଟା, ମେଲି ହେବାରଟା, ସଭା ସମିତି ହେବାରଟା, ଆରୁ ନୂଆଖାଇ ପଛକୁ ଦିନ ଖେଲାଟା ଯେ, ଆର୍ ଥରେ ଆଜି ଇ ଲଗେ ଖାଇବାରଟା। ନାଇଁ ଜାଣୁଛୁ ବେଲେ ଭାଇ, କରି କରି କିଛି ଲାଭ ନାଇଁ। ମୋର୍ କହବାର୍ ମାନେ ହେଲା, ବିହାଲ ସମାଜ ବା ବାର ଭାଇ ବେଟିଆ ସମାଜ ନୂଆପଡ଼ା ଜିଲ୍ଲାରେ ଯଦି ବି କମ୍ ପରିମାଣରେ ଅଛନ୍, ଆମେ 62 ପ୍ରକାର ଆଦିବାସୀ ଜାତିମାନଙ୍କର ଉନ୍ନତି ପାଇଁ, 62 ପ୍ରକାର ଆଦିବାସୀ ଜାତିର ମଙ୍ଗଳ ପାଇଁ, 62 ପ୍ରକାର ଆଦିବାସୀ ଜାତିର ଉପକାର ପାଇଁ, 62 ପ୍ରକାର ଆଦିବାସୀ ଜାତି ଉପରେ ଅନ୍ୟାୟ ହଉଥିଲେ, ଅତ୍ୟାଚାର ହଉଥିଲେ, ବ୍ୟଭିଚାର ହଉଥିଲେ, ଭ୍ରଷ୍ଟାଚାର ହଉଥିଲେ, ସେମାନକେ କିଏ ମାରୁଥିଲେ, ପିଟୁଥିଲେ, ସେମାନଙ୍କର କାଜେ ଉନ୍ନତି କାଜେ ସରକାର ପାଖରୁ ଏଲା ଧନ ସମ୍ପତ୍ତି କିଏ ଲୁଟି ମାରିକି ଖାଇ ଦଉଥିଲେ, ତାଙ୍କର ଦେହ ଦେବତାକେ ଧ୍ୱଂସ କରୁଥିଲେ, ନଷ୍ଟ କରୁଥିଲେ, ତାଙ୍କର ଜମି ବାଡ଼ିକେ ଖାଇ ଦଉଥିଲେ, ତାଙ୍କର ମା ବେଟିକେ ହରଣ କରୁଥିଲେ, ଧର୍ଷଣ କରୁଥିଲେ। ଆମେ ଲଢୁଛୁ, ନୂଆପଡ଼ା ଜିଲ୍ଲାରେ ଲଢୁଛୁ। ଭାନୁ ପ୍ରତାପ ସିଂ ମାଝୀର ସଭାପତିତ୍ୱରେ 10 ବର୍ଷ ହେଲା ଭାନୁ ପ୍ରତାପ ସିଂ ମାଝୀ ଲଢୁଛୁ। କିନ୍ତୁ ବରିହା ସମାଜ ଯଦି ବି ଆମ ନୂଆପଡ଼ା ଜିଲ୍ଲାରେ ଗଣ ମାନେ ବେଶୀ ଅଛନ୍, ଗଣ ପରେ ସହରା ମାନେ ଅଛନ୍, ସହରା ପରେ ଦଲ ମାନେ ବେଶୀ ଅଛନ୍, ଦଲ ପରେ କନ୍ଧ ମାନେ ବେଶୀ ଅଛନ୍, ତାପରେ ବଞ୍ଜାରା ମାନେ କମ୍ ପରିମାଣରେ ଅଛନ୍ ଏବଂ ବିଞ୍ଝାଲ ସମାଜ, ବରିହା ସମାଜର ଲୋକମାନେ କମ୍ ପରିମାଣରେ ଅଛନ୍। ବିଞ୍ଝାଲ ସମାଜ ବା ବରିହା ସମାଜର ଲୋକମାନେ କମ୍ ପରିମାଣରେ ଥିବା ସତ୍ତ୍ୱେ ବି ତାରପରେ ବି ଆଜି ଆପଣମାନେ ଆଜି ହଜାର ହଜାର ସଂଖ୍ୟାରେ ଏକଜୁଟ ହେଇକରି ଗୁଟେ ପାଖେ ଗୁଟେ ମଞ୍ଚ ବନେଇକରି ଇ ଚିତ୍ରିପାଲିବାରେ ଦେଖେଇଛନ୍। ତେଣୁକରି ବରିହା ସମାଜର ସବୁ ବନ୍ଧୁମାନକେ, ଯେନ୍ମାନେ ଉଦ୍ୟୋଗ କରିଛନ୍, ପ୍ରେମ ବରିହାକେ, ଗୋକୁଳ ବରିହାକେ, ଆଶାରାମ ବରିହାକେ, ଲକ୍ଷ୍ମଣ ବରିହାକେ, ଆଉ ମୁନ୍ଦରଲାଲ ବରିହାକେ, ଆଉ ବି ଯେନ୍ ଭାଇମାନେ ସହଯୋଗ କରିକରି ଏକ କରିଦେଇଛନ୍, ଗୁଟେ ପାଖେ ଜମା କରିଦେଇଛନ୍, ଭାତ ଟିକେ ରାନ୍ଧି ଦେଇଛନ୍, ଚୁଡ଼ା ଟିକେ କରିଦେଇଛନ୍, ପିଠାଟେ କରିଦେଇଛନ୍, କଦଲୀଟେ, ମିଠାଟେ, ଆଉ ଗୁଡ଼େ ପତର ଦେଇକରି ଏଡ଼େ ବଡ଼ ସଭା କରିଛନ୍, ସେମାନକେ ମୁଇଁ ଆଦିବାସୀ ସମାଜ ନୂଆପଡ଼ା ତରଫରୁ ମୁଇଁ କୋଟି କୋଟି ଧନ୍ୟବାଦ ଦଉଛେ, କୋଟି କୋଟି ଧନ୍ୟବାଦ ଦଉଛେ। ତାପରେ ମୁଇଁ ହୃଷିକେଶ ଆଜ୍ଞାଙ୍କର କଥା ଉପରେ, ହୃଷିକେଶ ଆଜ୍ଞା ବହୁତ ସୁନ୍ଦର କଥା କହୁଛେ। ବନ୍ଧୁ ଦର୍ଶନ, ଗଙ୍ଗା ଦର୍ଶନ, ସମାଜ ଦର୍ଶନ, ଯାର ଭାଗ୍ୟରେ ଥିସି ତାକେ ଏକା। ଆଉ ବନ୍ଧୁ ଦର୍ଶନ, ଗଙ୍ଗା ଦର୍ଶନ, ସମାଜ ଦର୍ଶନ କରବାକେ ଯେ ଭାଇମାନେ ପରିଶ୍ରମ କରିକି, ଉଦ୍ୟୋଗ କରି କରି ଆଜି ତାକେ ସେ ଲାଭଟା ଦେଇଛନ୍, ସେ ବନ୍ଧୁମାନଙ୍କୁ ମୁଇଁ କୋଟି କୋଟି ଧନ୍ୟବାଦ। ପୁରୀ ମନ୍ଦିର ତ ଅଛେ, ପୁରୀରେ ଜଗନ୍ନାଥ ଭଗବାନ ଅଛନ୍। ଗଙ୍ଗା ଅଛେ, ଗୟା ଅଛେ, ବହୁତ ବଡ଼ ବଡ଼ ମନ୍ଦିର ମାନେ ଅଛେ, ତୀର୍ଥସ୍ଥାନ ମାନେ ଅଛେ। ଯେନ୍ ପାଖଟା ସେ ପାଖେ ଅଛେ। ଟ୍ରେନରେ ଟିକେଟ କାଟିଦେବେ, ବସରେ ଟିକେଟ କାଟିଦେବେ, ପଇସା ଦେଲେ, ଆରାମସେ ଯାଇକି ଦର୍ଶନ କରିକି ଭାଗି ଆସିବେ। ଆଉ ଗଙ୍ଗା, ଯମୁନା, ସରସ୍ୱତୀ, ଗଙ୍ଗା, ଯମୁନା, ନର୍ମଦେ, ସିନ୍ଧୁ, କାବେରୀ। ଭାରତ ବର୍ଷରେ ଗଙ୍ଗା, ଯମୁନା, ସରସ୍ୱତୀ ନଦୀ ବୋହି ଯାଉଛେ, ଗଙ୍ଗା ବୋହି ଯାଉଛେ, ତୀର୍ଥ ବୋହି ଯାଉଛେ। ଆପଣ ତ ଟିକେଟ କାଟିଦେଲେ, ଗଙ୍ଗା ପହଞ୍ଚି ଅସ୍ଥି ବିସର୍ଜନ କରିଦେବେ, ଗଙ୍ଗା ଦର୍ଶନ କରିଦେବେ, ପଳେଇ ଆସିବେ। କିନ୍ତୁ ବହତି ଗଙ୍ଗା, ସେଟା ହଉଛେ ବହତି ଗଙ୍ଗା। ଆଉ ହଉ, ଠିକ୍ ଅଛେ। ଇହାଛିନ୍ ଆମେ ପ୍ରୋଗ୍ରାମ ଆମର୍ ଆଶ୍ରମ ବାରି ଆସିବୁ। ତାକର ଚିତ୍ରିପାନି ଗ୍ରାମରେ ନୂଆଖାଇ ପର୍ବଟା କଲେ, ଭେଟଘାଟ। ବୋଇଲେ କେନ୍ ହିସାବେ କଲେ, କେନ୍ତା ଲାଗଲା, ସେ ହିସାବେ ଆମର ଆଶ୍ରମ ବରିଆ ଆମର ଦୁଇ ପଦ କହେବେ। ନମସ୍କାର, ମୋର୍ ନାଁ ଆଶାରାମ ବରିହା। ମୁଇଁ ଚିତ୍ରିପାନିରେ, ମୁଇଁ ଆମର୍ 1 ନମ୍ବର ସର୍କଲର ସହ ସମ୍ପାଦକ। ଆଜି ଯେନ୍ ନୂଆଖାଇ ଭେଟଘାଟ କନୁ, ଏଟା ଆମର୍ ସର୍କଲ ପରିଚାଳନା କମିଟିର ସହାୟତାରେ ହେଲା। ଆଉ ମୋର୍ ଉଦ୍ଦେଶ୍ୟ ଦିନେ ଥିଲା ଯେ ମୁଇଁ ଦିନେ ମୋର୍ ଗାଁରେ ନୂଆଖାଇ ଭେଟଘାଟ କରମି, ମୁଇଁ ସମାଜ ଗଙ୍ଗାକେ ଡାକମି, ଏକତ୍ରିତ କରମି ବୋଲିକରି ମୋର୍ ଆଗନୁ ଟିକେ ମାନେ ଚେଷ୍ଟାଟା ଥିଲା ଆଉ ଆଶାଟା ଥିଲା, ହେଟା ଆଜ୍ ମୋର୍ ପୂରଣ ହେଇଗଲା। ମୁଇଁ ଚାହୁଁଥିଲି ଯେ ମୋର୍ ସମାଜ କେନ୍ତା କରି ଏକତ୍ରିତ ହେବେ, ଗୁଟେ ଠାନେ ବସବେ, ଗୁଟେ ଠାନେ ଖାଇବେ ପିଇବେ, ମିଲ୍ ଭେଟ୍ ହେବେ, ହେଟା ମୋର୍ ମାନେ ବିଚାରଟା ଥିଲା। ହେ ବିଚାର ଆଜ୍ ମୋର୍ ପୂରଣ ହେଇଗଲା। ମୁଇଁ ସମସ୍ତଙ୍କୁ ଧନ୍ୟବାଦ ଦେମି। ଆମର୍ ଯେତ୍କି ଆମର୍ କର୍ମକର୍ତ୍ତା ମାନେ ଥିଲେ, ସେମାନେ ବି ମତେ ସହଯୋଗ କଲେ କି ଆମର୍ ଆୟୋଜନ କରବାର୍ ଲାଗି, ନୂଆଖାଇ ଭେଟଘାଟ ଲାଗି। ଆମର୍ ସଭାପତି, ସମ୍ପାଦକ, ଉପସଭାପତି ସମସ୍ତଙ୍କୁ ମୁଇଁ ଧନ୍ୟବାଦ ଦେମି କି ମତେ ସହଯୋଗ କଲେ, ଆମର୍ ଗାଁରେ ଏତ୍କି ଲୋକକେ ଆୟୋଜନ କରବାର୍ ଲାଗି ସମୟ ଦେଲେ ଆଉ ଜାଗା ହିସାବେ ସେମାନେ ବି ମତେ ସହଯୋଗ କଲେ, ବହୁତ ବଢ଼ିଆ। ଆଉ ଯେନ୍ ନୂଆଖାଇ ଭେଟଘାଟ ଆଜି ଯେନ୍ କନୁ, ଏଟା ବହୁତ ବଢ଼ିଆ ଲାଗଲା। ଆମେ ଆମର୍ ଲାଟ ସଭାପତି ହୃଷିକେଶ ବରିହା, ତାପରେ ଆମର୍ ଅଲ୍ ଇଣ୍ଡିଆ ବେଙ୍ଗଲ ସମାଜର ସେକ୍ରେଟାରୀ ଆଶାରାମ ବରିହା ବି ଆସିଥିଲେ। ତାପରେ ଆମର୍ ହଁ, ଶୁଣୁନ୍ ଆଶାରାମ ଆଜ୍ଞା, ତ ଠିକ୍ ହେ, ବୋଇଲେ ମୁଇଁ ଦେଖଲି ଆମର ବରଗଡ଼ ଡିଷ୍ଟ୍ରିକ୍ଟରେ ବି ଆମେ ପ୍ରତି ବରଷ କରସୁଁ ନୂଆଖାଇ ପର୍ବ, ତାର୍ ମାନେ ଭେଟଘାଟ ପାଳନଟା। ଏସର୍ ଆମେ ନି କରି। ବୋଇଲେ ମୁଇଁ ତ ବୋଧ ହୋଇ ଇଟା ପହଲା ଆସିଛେ ଆପଣଙ୍କର ଗାଁକୁ। ତ ମତେ ଏତେ ଖୁସ୍ ଲାଗଲା, ଆଉ ଯେନ୍ ଗେଷ୍ଟ ମାନକେ ଆପଣ ଡାକିଥିଲେ, ଆଉ ଯେନ୍ କଥାବାର୍ତ୍ତା କହଲେ, ଏତେ ଖୁସ୍ ଲାଗଲା କି ଆମର୍ ଯେନ୍ ନୂଆଖାଇ ଭେଟଘାଟ ହେସି, ଏନ୍ତା କଥାବାର୍ତ୍ତା ନି ହେବାର୍ ତାଲେ। ମତେ ବହୁତ ଖୁସ୍ ଲାଗୁଛେ। ବୋଇଲେ ଆଗ ଯେନ୍ ଆସ୍ବା ଆସନ୍ତା ପର୍ବପର୍ବାଣୀକେ କେନ୍ ହିସାବେ ତାର୍ ମାନେ କରବେ ଆଉ ଆମର୍ ବିଞ୍ଝାଲ ମାନକେ କେନ୍ ହିସାବେ ତାର୍ ମାନେ ସଚେତନ ଦେଇକରି ଆଗକେ ଗତିକେ ବଢ଼ାବେ, ସେ ହିସାବେ ଦୁଇ ପଦ କହୁନ୍। ଆଚ୍ଛା, ମୁଇଁ ଚାହୁଁଛେ ଯେ ଆର ଯେନ୍ ଆମର୍ ଏବେ ତ ନୂଆଖାଇ ଭେଟଘାଟ ହେଲା, ଆର ଥର ଆମେ ଚାହୁଁଛୁଁ ଯେ ଆମର୍ ଗାଁରେ ଫେର୍ ଇ ଜାଗାରେ ଆମେ ବାର୍ଷିକ ସଭା କରମୁ ବୋଲିକରି ପ୍ଲାନିଂଟା ଚାଲିଛେ। ଆଉ ବାର୍ଷିକ ସଭା କରିକରି ଆମେ ସମାଜକେ ଫେର୍ ଥରେ ଡାକମା, ଏକତ୍ରିତ ହେମା। ଆଉ ଆମେ ଇ ଆମର୍ ଯେନ୍ତା ଆଜି ଆମର୍ ଚିଫ୍ ଗେଷ୍ଟ ମାନେ ଆସିଥିଲେ, ସେମାନେ ଯେନ୍ ଉଦ୍ବୋଧନଟା ଦେଲେ ଆମର୍ ସମାଜକେ, ଯେନ୍ଟା କହେଲେ ଭଲ୍ ଭଲ୍ କି ଆମେ ସମାଜ କେନ୍ତା ଥିନୁ, ଏବେ କେନ୍ତା ଅଛୁଁ, ଆଉ କାଣା କଲେ ଆମର୍ ସମାଜ ଆଗକେ ବଢ଼ବା, ଇ ପ୍ରକାରର ଆମେ ଫେର୍ ଥରେ ବାର୍ଷିକ ମିଟିଂ ରଖମୁ ବୋଲିକରି ଆମର୍ ଗାଁରେ ବିଚାରଟା ଅଛେ। ଆଉ ଏନ୍ତା ଭଲିଆ ଫେର୍ ଆମେ ସମାଜକେ ସବୁବେଲେ ଆମେ ଭଲ୍ ଦିଗ୍ଦର୍ଶନ କେନ୍ତା କରି ଦେଇ ପାରମା, ଆମର୍ ସମାଜ କେନ୍ତା କରି ଆଗକେ ବଢ଼ବା, ଆମର୍ ପଢ଼ା ଲିଖାନୁ ନେଇକରି ଆମର୍ ଯେନ୍ତା କି ସବୁ କିଛି ଯେନ୍ତା ପରିବର୍ତ୍ତନ ହେଇପାରବା, ଆଗର୍ ଭଳି ଯେନ୍ତା ନି ଥିବା ଭକୁଆ, ହେ ଟାଇପ୍ର ବିଚାରଟା ରଖିଛୁଁ ଯେ ଫେର୍ ଥରେ ଆମେ ବାର୍ଷିକ ମିଟିଂ କରମୁ ବୋଲିକରି ବିଚାରଟା ଅଛେ ଆମର୍। ଠିକ୍ ହେ, ଧନ୍ୟବାଦ ମୋର ଆଶାରାମ ଆଜ୍ଞାଙ୍କୁ। ଆସନ୍ତା ବର୍ଷ ଯେନ୍ ହେବାକୁ ଥିବା ବାର୍ଷିକ ମିଟିଂ, ସେଟା ଚିଚିରିପାନିରେ ରଖମୁ ବୋଲି ପ୍ରସ୍ତାବ କରିଛନ୍, ତାଙ୍କୁ ବିଶେଷ ବିଶେଷ ଧନ୍ୟବାଦ।